ହାଲେଲୁୟା। ଆଉ ଦେଖ, ଇ ଦୁନିଆରେ, ହାଲେଲୁୟା, ଇ ଦୁନିଆରେ ଅନେକ ଲୋକ ଅଛନ୍, ଅନେକ ଜାତିର ଅଛନ୍, ଅନେକ ଭାଷାର ଅଛନ୍, ଅନେକ ଧର୍ମର ଅଛନ୍। ହାଲେଲୁୟା। ଆଉ ସେ ସମସ୍ତଙ୍କର ଅଲଗା ଅଲଗା ପରମେଶ୍ୱର ଅଛନ୍। ହାଲେଲୁୟା। ଆଉ ସେ ସମସ୍ତେ ସେ ନିଜର ନିଜର ପରମେଶ୍ୱରକେ ଖୁଶ କରବାର ଲାଗି ନୂଆ ନୂଆ ଜିନିଷ କରସନ୍। ତାକର ସମସ୍ତେ ଅଲଗା ଅଲଗା। ହାଲେଲୁୟା, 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 ହାଲେଲୁୟା। କିଏ ଗେରୁଆ ବସ୍ତ୍ର ପିନ୍ଧିକରି ପ୍ରଭୁଙ୍କୁ ଭାବସି ଯେନ୍ ମୁଇଁ ଖୁଶ କରୁଛେଁ, ମୁଇଁ ପ୍ରେମ କରୁଛେଁ, ମୋର୍ ପ୍ରେମକେ ମୁଇଁ ଜାହିର କରୁଛେଁ ବଲସନ୍। ତ କିଏ କଲା ବସ୍ତ୍ର ପିନ୍ଧୁଛେ, ତ କିଏ ଲାଲ ବସ୍ତ୍ର ପିନ୍ଧୁଛେ, ତ କିଏ ବିନା ବସ୍ତ୍ରରେ ପ୍ରଭୁକେ ଖୁଶ କରମି ବୋଲଛନ୍ ତାକର ତାକର ପ୍ରଭୁଙ୍କୁ। ହାଲେଲୁୟା, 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 ହାଲେଲୁୟା। ତ ଯେତେବେଲେ ଆମେ ପ୍ରଭୁଙ୍କର ବିଷୟରେ ଦେଖସୁଁ, ପ୍ରଭୁଙ୍କର ଲୋକମାନଙ୍କର ବିଷୟରେ ଦେଖସୁଁ, ଯେନ୍ ମାନେ କି ଚର୍ଚ୍ଚରେ ଅଛନ୍, ସେଇମାନେ ବି ପ୍ରଭୁଙ୍କୁ ଖୁଶ କରବାର୍ ଲାଗି, ପ୍ରଭୁଙ୍କୁ ନିଜର ଜୀବନରେ ପ୍ରକାଶ କରବାର୍ ଲାଗି ସେମାନେ ବି ଅନେକ ବିଷୟ ଇଏ କରସନ୍। ହାଲେଲୁୟା, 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 ହାଲେଲୁୟା। ତ କିଏ ଇଟା ଭାବସି ଯେ ମୁଇଁ ଯଦି ପ୍ରାର୍ଥନା କରମି ବେଲେ ପ୍ରଭୁ ମୋର୍ ଭିତରକେ ଆଇବେ, ମୁଇଁ ପ୍ରଭୁକେ ଖୁଶ କରିପାରମି। ତ କିଏ ଇଟା ଭାବସନ୍ ଯେ ମୁଇଁ ଦାନ ଦେମି ବେଲେ ପ୍ରଭୁଙ୍କୁ ଖୁଶ କରିପାରମି, ମୁଇଁ ପ୍ରଭୁକେ ପ୍ରକାଶ କରିପାରମି। ତ କିଏ ଭାବସନ୍ ମୁଇଁ ଚର୍ଚ୍ଚକେ ଆଇମି, ମୁଇଁ ଫାଷ୍ଟିଂ କରମି ବେଲେ ପ୍ରଭୁକେ ଖୁଶ କରିପାରମି। ହାଲେଲୁୟା, ହାଲେଲୁୟା, ହାଲେଲୁୟା। ତ ଆମେ ଏଠାନେ ଗୁଟେ ପଦ ଦେଖମା, ଯୋହନ 14ର 23-24କେ। ପଢ। ଯୀଶୁ ତାହାଙ୍କୁ ଉତ୍ତର ଦେଲେ। ହଁ, ଯୀଶୁ ତାହାଙ୍କୁ ଉତ୍ତର ଦେଲେ। ଯଦି କେହି ମୋତେ ପ୍ରେମ କରେ। ଆଉ ଇଠାନେ ମଣ୍ଡଳୀକେ ପରମେଶ୍ୱରଙ୍କର ବାକ୍ୟ ଇଟା କହୁଛେ, ଆଜ୍ ଯଦି ତୁମେ ଚାହୁଁଛ, ଆଜ୍ ତୁମେ କାଏଁଥିର୍ ଲାଗି ଆଇଛ? ତୁମେ ଇଟା ଭାବସ ଯେ ମୁଇଁ ପ୍ରଭୁକେ ପ୍ରେମ କରୁଛେଁ ବୋଲି। ଆଜ୍ ତୁମେ କାଏଁଥିର୍ ଲାଗି ପ୍ରାର୍ଥନା କରସ? ତୁମେ ଏଥିର୍ ଲାଗି ପ୍ରାର୍ଥନା କରସ, କାରଣ ମୁଇଁ ପ୍ରଭୁକେ ପ୍ରେମ କରୁଛେଁ ବୋଲି। ଆଜ୍ ତୁମେ କାଏଁଥିର୍ ଲାଗି ଦାନ ଦେସ? ନାଇଁ, ମୁଇଁ ପ୍ରଭୁକେ ପ୍ରେମ କରୁଛେଁ ବୋଲି। ହାଲେଲୁୟା। ଆଉ ପ୍ରଭୁ ଇଠାନେ କାଣା କହୁଛନ୍? ଯଦି କେହି ମତେ ପ୍ରେମ କରେ, ତାହେଲେ ସେ ମୋହର ବାକ୍ୟ ପାଳନ କରିବ। ହାଲେଲୁୟା। ଆଜ୍ ଆମେ ଇ ଜାଗାରେ ଏଥିର୍ ଲାଗି ଏକଠା ହେଇଛୁଁ, କାରଣ ଆମକୁ ଲାଗ୍ସି ଯେନ୍ ଆମେ ପ୍ରଭୁଙ୍କୁ ପ୍ରେମ କରୁଛୁଁ। ଗୁଟେ ମା, ଗୁଟେ ବାପ୍ ତାର୍ ଛୁଆକେ ସ୍କୁଲ ଏଥିର୍ ଲାଗି ପଠାସନ୍, କାରଣ ସେ ସ୍କୁଲ ଯିବା ବେଲେ ନୌକରି କରବା ବୋଲି, ହଁ କି ନି? ତ ସେ ଛୁଆ କାଣା କରୁଛେ ତାର୍ ଉପରେ ଡିପେଣ୍ଡ ଲାଗ୍ସି। ସେ ସ୍କୁଲରେ ଜୁଆ ଖେଲୁଛେ, ଗାଚା ଖେଲୁଛେ କି ଲୁକୁଛେ। ହାଲେଲୁୟା। ତ ତୁମେ ସିନେ ଆଜ୍ ଭାବୁଛ, ମୁଇଁ ପ୍ରାର୍ଥନା କରମି ବେଲେ ମୁଇଁ ପ୍ରଭୁକେ ପ୍ରେମ କରୁଛେଁ, ମୁଇଁ ଗୀତ ଗାଏମି ବେଲେ ପ୍ରଭୁକେ ପ୍ରେମ କରୁଛେଁ, ମୁଇଁ ବାକ୍ୟ କହେମି ବେଲେ ପ୍ରଭୁକେ ପ୍ରେମ କରୁଛେଁ, ମୁଇଁ ବଜା ବଜାମି ବେଲେ କି ମୁଇଁ ଏନ୍ତା କରମି କି ମୁଇଁ ସେନ୍ତା କରମି ବେଲେ ପ୍ରଭୁକେ ପ୍ରେମ କରୁଛେଁ। ଲେକିନ୍ ପ୍ରଭୁ ଗୁଟେ କଥା କହୁଛନ୍, ଯଦି ବି ତୁମେ ମତେ ପ୍ରେମ କରୁଛ ବା କରବାର ଚାହୁଁଛ, ତ କାଣା କର? ଆଜ୍ଞା ପାଳନ କର। ଯଦି ତୁମର ଭିତରେ ପ୍ରଭୁଙ୍କର ଆଜ୍ଞା ପାଳନ ନାଇଁନ, ତ ତୁମର ଭିତରେ ପ୍ରେମ ନାଇଁନ, ଆଉ ଯେନ୍ ଭିତରେ ପ୍ରେମ ନାଇଁନ, ସେ ଭିତରେ ପ୍ରଭୁ ନାଇଁନ। ହାଲେଲୁୟା, ହାଲେଲୁୟା। ହଁ, ପଢ, 23 ପଢ, 24। ପୁଣି ମୋହର ପିତା ତାହାକୁ ପ୍ରେମ କରିବେ, ଆଉ ଆମ୍ଭେମାନେ ତାହା ନିକଟକୁ ଆସି ତାହା ସହିତ ବାସ କରିବୁ। ହାଲେଲୁୟା। କିଏ ପ୍ରେମ କରବେ? ହଁ, ପିତା। ଆଜ୍ ଯଦି ତୁମର ଜଗତର ବାପ ଯଦି ତୁମକୁ ପ୍ରେମ କରୁଛେ ବେଲେ ରାତି ଅଧରାତି ଖଟି କରି ତୁମର ଲାଗି କାଣା ଦରକାର, କେଭେ କପଡ଼ା ଦରକାର, କେଭେ ଖାଇବାଟା ଦରକାର, କେଭେ କାଣା ଦରକାର, ତୁମେ ନେ ମାଗବାର ଆଗରୁ ସେ ଆନି ଦେସି, ହଁ କି ନି? ଲେକିନ ଭାବି ଦେଖ, ଯେ କି ସ୍ୱର୍ଗ, ମଞ୍ଚ, ପୃଥିବୀ, ପାତାଳକେ ସୃଷ୍ଟି କଲା ବାପା ଯଦି ତୁମକୁ ପ୍ରେମ କରୁଛେ ବେଲେ ତୁମର ଆଉ ଅଭାବ ହେବା ଭାଇ? ତୁମର ଆଉ ଦୁଃଖ ହେବା ଭାଇ? ତୁମର ପରିସ୍ଥିତି ହେବା ଭାଇ? ତୁମର ଘରେ ଆଉ କ୍ରନ୍ଦନ ହେବା ଭାଇ? ହାଲେଲୁୟା। ଆଜ୍ ବି ବିଶ୍ୱାସୀ ସେହି ଗାୟବ ଜିନିଷରେ ଅଛେ ଯେ ସତକେ ନୁହେଁ ଜାନେ ତାର। ଏଥିର୍ ଲାଗି ତ ବାଇବେଲ କହିଛେ, ଯେନ୍ ଦିନେ ତୁମେ ସତକେ ଜାନବ, ସତ୍ ତୁମକୁ କାଣା କରବା? ମୁକ୍ତ କରବା। ଇ ଯେନ୍ ପରିସ୍ଥିତିରେ ଅଛ, ସେଇଟା ସତ୍ ହିଁ ତୁମକୁ ମୁକ୍ତ କରବା। ଇ ଯେନ୍ ରୋଗରେ ଅଛ, ଇ ରୋଗକେ କେବଳ ସତ୍ ହିଁ ମୁକ୍ତ କରବା। ଇ ଯେନ୍ ପରିସ୍ଥିତିରେ, ଅଭାବରେ, କର୍ଜାରେ, ବେମାରରେ, ପରିସ୍ଥିତି, ସବୁ କିଛିରେ ସତ୍ ହିଁ ମୁକ୍ତ କରବା। ତୁମେ ନାଇଁ ଭାବ, ମୁଇଁ ପ୍ରାର୍ଥନା କରି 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 କର୍ଜା ସୁଝି ଦେମି, ମୁଇଁ ଫାଷ୍ଟିଂ କରି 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 ମୋର ଜୀବନରେ ଛୁଆଟେ ଦେବେ। ତୁମେ ନାଇଁ ଭାବ, ମୁଇଁ ଉପବାସ କରି କରି ଚର୍ଚ୍ଚକେ ଆସି ଆସି ମୋର ପରିବାର ସୁଧରି ଯିବେ। ତୁମର ପରିବାରକେ ସୁଧରାବାର ଚାହୁଁଛ ବେଲେ ପହଲା ନିଜେ ସୁଧର। ଯେନ୍ ଦିନେ ତୁମେ ପ୍ରଭୁଙ୍କର ବାକ୍ୟକେ ପାଳନ କରବ, ସ୍ୱର୍ଗ, ମଞ୍ଚ, ପୃଥିବୀ, ପାତାଳକେ ସୃଷ୍ଟିକର୍ତ୍ତା ପରମେଶ୍ୱର ସେ ତୁମର ଭିତରକେ ପଲେଇ ଆସବେ। ହାଲେଲୁୟା। ହାଲେଲୁୟା। ହଁ, ପଢ। ଯେ ମୋତେ ପ୍ରେମ କରେ ନାହିଁ, ହଁ, ସେ ମୋହର ବାକ୍ୟ ପାଳନ କରେ ନାହିଁ। ଆଉ ଯେଉଁ ବାକ୍ୟ ତୁମେମାନେ ଶୁଣୁଅଛ, ତାହା ମୋହର ନୁହେଁ, ମାତ୍ର ମୋହର ପ୍ରେରଣକର୍ତ୍ତା ପିତାଙ୍କର। ହାଲେଲୁୟା। ଆଉ ତୁମେ ବାଇବେଲରେ ଇଟା ଲେଖା ହେଇଛେ, ଯେ ମତେ ପ୍ରେମ କରେ ନାହିଁ, ସେ ମୋହର ବାକ୍ୟ ପାଳନ କରେ ନାହିଁ। ଆଜ୍ ତୁମେ ଆଉଛ ସିନେ କେତେ କେତେ ଦୂରୁ, କେତେ ଟଙ୍କା ଖର୍ଚ୍ଚା କରି କରି ଆଉଛ, କେତେ କାମ ବନ୍ଦ କରି କରି ଆଉଛ, କେତେ ଜିନିଷ ମାନକୁ ଆଜ୍ ତୁମେ ତୁମର ଦୁକାନ, ତୁମର ଚାଷ କାମ, ତୁମର ନୌକରି, ତୁମର ଦୁକାନ ସବୁ କିଛି ବନ୍ଦ କରି କରି ଆଉଛ। ଆଉ ତୁମେ ଇଟା ଭାବୁଛ, ମୁଇଁ ପ୍ରେମ କରୁଛେଁ ବୋଲି ତ ଆଉଛ। ନୁହେଁ ସେ। ପ୍ରକୃତରେ ଯଦି ତୁମେ ପ୍ରଭୁଙ୍କୁ ପ୍ରେମ କରୁଛ, ତ ପ୍ରଭୁଙ୍କର ବାକ୍ୟକେ ତୁମେ ପାଳନ କରବ। ହାଲେଲୁୟା, ହାଲେଲୁୟା। ଚର୍ଚ୍ଚକେ ଆସିଗଲେ ପ୍ରେମ ପ୍ରକାଶ ନାଇଁ ପାଏ, ଦାନ ଦେଇଦେଲେ ପ୍ରେମ ପ୍ରକାଶ ନାଇଁ ପାଏ, ଗୀତଟେ ଗାଇଦେଲେ, ବାଦ୍ୟ ବଜେଇଦେଲେ କି ନାଚିଦେଲେ ପ୍ରେମ ପ୍ରକାଶ ନାଇଁ ପାଏ। ପ୍ରେମ ତବ୍ ପ୍ରକାଶ ପାଏସି ଯେତେବେଲେ ଆମେ ପ୍ରଭୁଙ୍କର ଆଜ୍ଞା ପାଳନ କରସୁଁ। ଆଉ ଯେତେବେଲେ ଜଣେ ଆଜ୍ଞା ପାଳନ କରସି, ତୁମେ ବାଇବେଲକେ ଇମୁଡୁ ସେମୁଡୁ ପଢି ଦେଖବ, କେବଳ ଯୁଡେ ଜିନିଷ ପାଏବ। ହାଲେଲୁୟା, ହାଲେଲୁୟା। କେବଳ ଯୁଡେ ଜିନିଷ ମିଲସି। କାଣା? ଗୁଟେ ମିଲସି ପ୍ରତିଜ୍ଞା, ଆଉ ଗୁଟେ ମିଲସି ଆଶୀର୍ବାଦ। ଅଧିକାର ଆଉ ପ୍ରତିଜ୍ଞା। ତୁମେ ଯେନ୍ ପ୍ରତିଜ୍ଞା ମାନକୁ, ଅଧିକାର ମାନକୁ ମାନତେଲ ଯିବ, ନିୟମ ମାନକୁ, ସେ ତୁମର ସେ ଆଶୀର୍ବାଦ ମାନେ ତୁମର ଭିତରକେ ଅଟୋମେଟିକ ଆଇତେଲ ଯିବା। ହାଲେଲୁୟା, ହାଲେଲୁୟା, ହାଲେଲୁୟା। ବାହାର କର, ଲୂକ ଲିଖିତ ସୁସମାଚାର 11ର 24। ଅଶୁଚି ଆତ୍ମା। ହେଁ? ଲୂକ 11ର 24। ମାତ୍ର ସେ କହିଲେ, ନା, ବରଂ ଅଶୁଚି ଆତ୍ମା ଜଣେ ମନୁଷ୍ୟ, ଇଟା ନୁହେଁ ସେ। ଶୁଣ, ଏଠାନେ ଲେଖା ହେଇଛେ, ମାତ୍ର ସେ କହିଲେ, ନା, ବରଂ ଯେ କେହି ଈଶ୍ୱରଙ୍କର ବାକ୍ୟ ଶୁଣନ୍ତି ଓ ପାଳନ କରନ୍ତି, ସେମାନେ ଧନ୍ୟ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ମାନେ ଯେ କେହି, ମାନେ ପରମେଶ୍ୱରକେ, ଯେ କେହିର ଅର୍ଥ କାଣା? ହଁ, ପଢ। ମାତ୍ର ସେ କହିଲେ, ହଁ, ନା, ବରଂ ଯେଉଁମାନେ ଈଶ୍ୱରଙ୍କ ବାକ୍ୟ ଶୁଣନ୍ତି, ହଁ, ଓ ପାଳନ କରନ୍ତି, ସେମାନେ ଧନ୍ୟ। ହାଲେଲୁୟା। ମାତ୍ର ସେ କହିଲେ, ନା, ବରଂ ଯେଉଁମାନେ, କେଉଁମାନେ? କେନ୍ ମାନେ? କହିଲେ ଭାଲି ଇଠାନେ ଚର୍ଚ୍ଚର ସଭେ ବୋଲିକରି। ଇ ବାକ୍ୟ କାହାର ଲାଗି ଏ ଜାନିଛ? ଚର୍ଚ୍ଚର ସମସ୍ତଙ୍କର ଲାଗି କୁହା ହଉଛେ। କାଣା କୁହା ହଉଛେ? ଇ ଚର୍ଚ୍ଚରେ ଯେତେ ଲୋକ ଅଛ, ଯେନ୍ ମାନେ ସବୁ ବୋଇଲେ ଭାଇ। ହାଲେଲୁୟା। ସ୍କୁଲେ 100 ଲୋକ୍ ଅଛନ୍, ଲେକିନ୍ ଯେନ୍ ମାନେ ଭଲ୍ ପରୀକ୍ଷାରେ ଲେଖିଛନ୍, ସେମାନେ ପାସ୍ କରିଛନ୍। ତାର ଅର୍ଥ କାଣା ଯାଉଛେ? ସ୍କୁଲର ସଭେ ପାସ୍ ନାଇଁ କରି। ବୁଝିପାରୁଛ କି ନି? ତ ଯେନ୍ ମାନେର ଅର୍ଥ ମଣ୍ଡଳୀ ସମସ୍ତେ ସ୍ୱର୍ଗକେ ନାଇଁ ଯାନ୍। ବୁଝିପାରୁଛ କି ନି? ଏଥିର୍ ଲାଗି ତ ବାଇବେଲରେ ଲେଖା ହେଇଛେ, ଜଣେ ଚାଷ କରୁଥିବା, ଦୁଇ ଲୋକ୍ ଚାଷ କରୁଥିବେ, ଜଣେ ଯିବା ଆଉ ଜଣେ, ଦୁଇ ଜଣ ରାନ୍ଧୁଥିବେ, ଜଣେ ଥିବା ଆଉ ଜଣେ। ପରମେଶ୍ୱରଙ୍କୁ ଜଣା ଅଛେ, ଚର୍ଚ୍ଚର ଅଧା ରହେବେ ଓ ଅଧା ଯିବେ। ବାଇବେଲରେ 10 କୁଆଁରୀର, 10 କନ୍ୟାର ବାକ୍ୟ କାଏଁଥିର୍ ଲାଗି ଅଛେ ଜାନିଛ? କାରଣ ସେ 10 କନ୍ୟାକେ ଯେନ୍ତା ବଛା ଯାଇଥିଲା, ଆଜ୍ ତୁମକୁ ବଛା ଯାଇଛେ। ଆଉ ସେ 10 କନ୍ୟା ଭିତରୁ ପାଞ୍ଚଟା ରହେଲେ ଆଉ ପାଞ୍ଚଟା ଗଲେ। ଆଜ୍ ତୁମେ ନିଜେ ଭାବ, ତୁମେ କେନ୍ ଷ୍ଟେଜରେ ଅଛ ଯେ? ତୁମେ ସେ ଦୀପ ଲିମ୍ଲା ଷ୍ଟେଜରେ ଅଛ କି ତୁମେ ଆଶୀର୍ବାଦର ଜାଗାରେ ଅଛ? ଆଜ୍ ତୁମର କର୍ମ ଯଦି ଦୀପ ଲିମ୍ଲା ମେତାର ଅଛେ, ତୁମେ ଇ ଜଗତରେ ରହିଯିବ। ତୁମର ପାଖର ଲୋକ୍ ସେ ଭଲେ ହିଁ ଆଜ୍ ଭି ଏଇଥୋ ନେଇ ଯେ ସେ ପ୍ରଭୁଙ୍କର ସାଙ୍ଗେ ଆରାମ ସେ ଯିବା। ହାଲେଲୁୟା, hallelujah, hallelujah, hallelujah. ଆଜ୍ ଯଦି ତୁମେ ପ୍ରଭୁକେ ଚିହ୍ନି ନାଇଁ ପାରବ, ପ୍ରଭୁ ଯୀଶୁଙ୍କୁ ବାପ୍ତିସ୍ମ ଦେଇକରି ଭି ଯୋହନଙ୍କର ମୁଡ କଟାଗଲା। ଆଉ ପ୍ରଭୁ ଯୀଶୁଙ୍କୁ ଜଣେ ନାଇଁ ଜାନିକରି ଭି କ୍ରୁଶ ଉପରେ ଜଣେ ସମର୍ପିତ ହେଲା, ଆଉ ସେ ସ୍ୱର୍ଗକେ ଯାଇ ପାରଲା। ବୁଝିପାରୁଛ କି ନି? ଦୁହି ଜଣ ପ୍ରଭୁଙ୍କର ପାଖେ ଥିଲେ। ଫରକ ଇଟା, କିଏ କେତେ ପ୍ରଭୁକେ ଜାନୁଛ। ଆଜ୍ ତୁମେ ନିଜେ ନିଜର ଭିତରେ ଇଏ କର କି ନାଇଁ, ମୁଇଁ ଇ ଜାଗାକେ ଆଉଛେଁ, ଟାଇମ ପାସ୍ କରି ଆଉଛେଁ, ଖାଇ ଆଉଛେଁ, କି ସେ ଡାକଲା ଯେନ୍ ଆଉଛେଁ, କି ତୁମର ଲକ୍ଷ୍ୟ କାଣା ଅଛେ ଦେଖ। ଆଜ୍ ଯଦି ତୁମର ଲକ୍ଷ୍ୟ ଯଦି ପ୍ରଭୁଙ୍କୁ ପ୍ରେମ କରବାର ଅଛେ, ଆଜ୍ ଯଦି ତୁମେ ଇ ଜାଗାରେ କିଛି ପାଇବାର ଚାହୁଁଛ, ଆଜ୍ ଯଦି ତୁମେ କିଛି ବନବାର ଚାହୁଁଛ, ଆଜ୍ ଯଦି ତୁମର ଭବିଷ୍ୟତକେ ବଦଲାବାର ଚାହୁଁଛ, ତ ଆଜ୍ ବାକ୍ୟ ଜାଣା ହେବା ସେଟାକେ ମାନ। କାରଣ ବାଇବେଲରେ ଲେଖା ହେଇଛେ, ପ୍ରଭୁ ଅଛନ୍ କି ନି? କେନ୍ ମାନକୁ ଲାଗ୍ସି ପ୍ରଭୁ ଅଛନ୍? ହାତ ଟେକ ତ। ଯଦି ପ୍ରଭୁ ଅଛନ୍ ବଏଲେ ବାଇବେଲରେ ଲେଖା ହେଇଛେ ବାକ୍ୟ ହରଣକାରୀ ବଲି ଜଣେ ଅଛେ। ସେ ତୁମର ବାକ୍ୟକେ କାଣା କରସି? ଚୁରାସି। ହାଲେଲୁୟା, ହାଲେଲୁୟା। ତ ତୁମେ ଜାନିଛ, ଘର ଆଗାଡ଼େ ଖଟ୍ ଥି ତୁମେ ଧାନ ଶୁଖେଇଛ, ଆଉ ଘରେ ଯାଇକରି କୁମକୁମ ଦେଖବ ବଏଲେ ଧାନ କେନ୍ତା ହେବା? ହେଁ? ଛେଲ ଖାଇବା, ଗାଏ ଖାଇବା, ଏନ୍ତା ତୁମେ କରୁଛ। ଜାନୁଛ, ବାହାରେ ତୁମର ଆଶୀର୍ବାଦ ପଡ଼ିଛେ, ଲେକିନ ଫିର ଭି ସେ ଆଶୀର୍ବାଦକେ ଧ୍ୟାନ ନାଇଁ ନ ତୁମର। ଜାନୁଛ, ଛେଲ, ଗାଏ, ଦାମୁର ବହୁତ ଲୋକ ଜିନିଷ ବୁଲୁଛନ୍। ଆଜ୍ 33 କୋଟି ଲୋକ ବୁଲୁଛନ୍ ତୁମର ଆଶୀର୍ବାଦକେ ହରଣ କରବାର ଲାଗି। ଆଉ ତୁମେ ଯେନ୍ ଭେକଲା ମେତାର ଚର୍ଚ୍ଚରୁ ଘର, ଘରରୁ ଚର୍ଚ୍ଚ, ଆଶୀର୍ବାଦକେ ଧ୍ୟାନ ନାଇଁ। ହାଲେଲୁୟା। ଇଟା ହିଁ ଗୁଟେ ଜାଗା ଏ ଯେନ୍ ତୁମର ଭବିଷ୍ୟତ ସ୍ଥିର ରହେବା। ହାଲେଲୁୟା। ଇଟା ହିଁ ଗୁଟେ ଜାଗା ଏ ଯେନ୍ ତୁମେ ଉପରକେ ବଢ଼ି ପାରବ। ଇଟା ହିଁ ଗୁଟେ ଜାଗା ଏ ଯେନ୍ ତୁମେ କିଛି ବନି ପାରବ। ହାଲେଲୁୟା। ତୁମେ ଇହାଦେ ଯେତେ ଚେଷ୍ଟା କରଲେ ଫେର ପ୍ରଧାନମନ୍ତ୍ରୀ ବନି ପାରବ ଭାଇ? ବଡ଼ ଡକ୍ଟରଟେ ବନି ପାରବ ଭାଇ? ଅଫିସରଟେ ବନି ପାରବ ଭାଇ? ବଡ଼ ନେତାଟେ ବନି ପାରବ ଭାଇ? ଲେକିନ ମୁଇଁ ଗ୍ୟାରେଣ୍ଟି ଦଉଛେଁ, ଇଠାନେ ତୁମେ ଏନ୍ତା ବନବ ବଏଲେ ସେ ସଭେ ତୁମର ଗୋଡ଼ ତଲେ ପଡ଼ବେ। ହାଲେଲୁୟା। ତୁମେ ସେନ୍ତା ବନବାର କ୍ୱାଲିଟି ନାଇଁ ନ, ତୁମର ଇଠାନେ ସେ କ୍ୱାଲିଟି ଅଛେ, ତାର ଠାନୁ ବି ବଡ଼ ପୋଷ୍ଟର। ହାଲେଲୁୟା। ସେଇ ପ୍ରଧାନମନ୍ତ୍ରୀ ଆଏବା ଆଉ ହାତ ଟିକେ ଥୁଅ ବଲବା, ସେଇ ବଡ଼ ନେତା ଆଏବା, ହାତ ଟିକେ ଥୁଅ ବଲବା। ଇ ଜାଗାରେ ତୁମର ଭବିଷ୍ୟତ ବଦିଲବା, ଇ ଜାଗାରେ ତୁମର ରୋଗ ସୁସ୍ଥ ହେବା। ଲେକିନ କେତେବେଲେ? ବାଇବେଲରେ କଣ ଲେଖା ହେଇଛେ? ମୁଇଁ ମୋର ବାକ୍ୟକେ ଯିଏ ପାଳନ କରବା। ଶୁନବାର ଟା ଯଥେଷ୍ଟ ନୁହେଁ, ସେ ଯିଏ ଶୁନିକରି ପାଳନ କରବା। Hallelujah, hallelujah, hallelujah. ଆଉ ଆଜିର ବାକ୍ୟ କାଣା ଅଛେ? ପରିବାର। ହାଲେଲୁୟା। ଧ୍ୟାନ ସେ ଶୁନବ ଆଜିର ବାକ୍ୟ। ହାଲେଲୁୟା। ବାହାର କର ଗୁଟେ ପଦ, ପ୍ରଥମ ତୀମଥି 3ର 5କେ। କେହି ଯେବେ, କେହି ଯେବେ କେବେ, ହଁ, ଆପଣା ପରିବାରକୁ ଶାସନ କରିବାକୁ ଜାଣେ ନାହିଁ, ତେବେ ସେ କିପରି ଈଶ୍ୱରଙ୍କ ମଣ୍ଡଳୀର ଦାୟିତ୍ୱ ନେବ? ହାଲେଲୁୟା। କେହି ଯେବେ ଆପଣା ପରିବାରକୁ, ହଁ, ଶାସନ କରିବାକୁ ଜାଣେ ନାହିଁ, ହଁ, ତେବେ ସେ କିପରି ଈଶ୍ୱରଙ୍କ ମଣ୍ଡଳୀର ଦାୟିତ୍ୱ ନେବ? ହାଲେଲୁୟା। ଆଉ ଶୁନ, ଆଜ୍ ବାକ୍ୟର ଆଗରୁ ଯିବାର ଲାଗି ଗୁଟେ ଗପଟେ କହୁଛେଁ। ହାଲେଲୁୟା। ଗୁଟେ ଟୁକେଲଟେ ଥିଲା, ବହୁତ ସୁନ୍ଦର ଥିଲା। ଆଉ ତାର ମା ନେ, ବାପ ନେ, କିଛି ନାଇଁ। ଆଉ ସେ ଗୁଟେ ଲୋକଟେ ତାହାକେ ରଖଲା। ଆଉ ସେ ଲୋକ ତାହାକେ ଛୁଆ ବେଲୁ ରଖଲା, ତାର ଉପରେ ବହୁତ ଖର୍ଚ୍ଚା କଲା, ତାହାକେ ଇଏ କଲା। ଆଉ ତାର ଉଦ୍ଦେଶ୍ୟ ଇଟା ଏ ଯେନ୍ ଇତାକେ ମାରବାର ପ୍ଲାନ। ହାଲେଲୁୟା। ତ ଗୁଟେ ପିଲା ଆସଲା ଆଉ ସେ ଟୁକେଲକେ ଦେଖଲା, ଭଲ ଲାଗଲା, ଆଉ ସେ ଲୋକକେ ଯାଇକରି କହେଲା, ମୁଇଁ ତାକେ ନିଜର ସାଙ୍ଗେ ନେଇକରି ଯିମି, ବିହା ହେମି ବଏଲା। ତ ସେ ଲୋକ କହେଲା, କାରଣ ସେ ପିଲା ବି ସେଠାନେ ଘର ଦୁଆର କିଛି ନାଇଁ ଥାଇ। ସେ ଲୋକ କହେଲା, ଇତାର ଉପରେ ଯେତେ ଖର୍ଚ୍ଚା ହେଇଛେ ନାଇଁ କେଁ, ସେ ଖର୍ଚ୍ଚା ଯେତେବେଲେ ପୁରା କରବୁ, ତାପରେ ଯାକ ତୁଇ ଇତାକେ ନେଇ ପାରବୁ। ହାଲେଲୁୟା। ତ ସେ ପିଲା ତାର ଯାହା ଥିଲା, ସେ ତାର ଠାନେ ଖର୍ଚ୍ଚା ଦେଇଦେଲା ଆଉ କହେଲା, ମତେ ଟିକେ ଟାଇମ ଦେ, ଇହାଦେ ତ ମୋର୍ ଘର୍ ନାଇନ। ଆଉ ସେ ଟୁକେଲକେ ସେ ବିହା ହେଇଗଲା। ବୁଝିପାରୁଛ କି ନି? କଥା ଠିକ ସେ ବୁଝ। ସେ ତାକେ ବିହା ହେଇଗଲା ଆଉ ସେ ତାକେ କହେଲା, କିଛି ଦିନ ତୁଇ ଇଠାନେ ଥା। ମନେ କର, ସପୋଜ ମିଲୁ ଦାଦାକେ ମୁଇଁ ଛାଡ଼ି କରି ଗଲି, ବିହା ହେଇଦେଲି, ତ ମୁଇଁ ତାହାକେ କହେଲି, ଆଉ ସେତାଟା ଖାଇବ ନାଇଁ, କାରଣ ସେତାଟା ଖାଇବ ବୋଲେ ସେ ହିସାବ କରବା। ତ ମୁଇଁ ତୁମକୁ କିଛି ଦେଇକରି ଯାଉଛେଁ, ତୁମେ ମୋର୍ ପଇସାରେ ତୁମେ ଖର୍ଚ୍ଚା ଚଲୁଥ। ଆଉ ମୁଇଁ ଯାଉଛେଁ ଘର୍ ବନେଇ କରି ତୁମ ଠାନକେ ସିଓର ଆଏମି। ତ ସେ ଟୁକେଲ କେନ୍ତା କରବା? ହାଲେଲୁୟା, ହାଲେଲୁୟା, ହାଲେଲୁୟା। ଇ ଦୁନିଆରେ ସ୍ୱାମୀ ଆଉ ସ୍ତ୍ରୀକେ ପ୍ରଭୁ ଏନ୍ତା ରିସ୍ତାରେ ବନେଇଛନ୍, ସେ ରିସ୍ତା ବିନା ସବୁ କିଛି ଅଧୁରା ହେ। ବୁଝିପାରୁଛ କି ନି? ସେ ରିସ୍ତାର ଭ୍ୟାଲୁ କେବଲ ସେମାନେ ବୁଝି ପାରସନ୍ ଯାହାର ସ୍ୱାମୀ ନାଇନ ୟା ତ ଫିର ଯାହାର ସ୍ତ୍ରୀ ନାଇନ। ବାପ ସେ ରିସ୍ତାକେ ପୂରା କରି ନାଇଁ ପାରେ, ମା ସେ ରିସ୍ତାକେ, କେନ୍ସି ବି ରିସ୍ତା ସ୍ୱାମୀ ଓ ସ୍ତ୍ରୀର ରିସ୍ତାକେ ପୂରା କରି ନାଇଁ ପାରେ। ଏଥିର୍ ଲାଗି ତ ବାଇବେଲରେ ବି ଲେଖା ହେଇଛେ, ତୁମେ ମା ବୁଆକେ ଫିର ଛାଡ଼ିଦେବ, ଲେକିନ ତୁମେ ଦୁହି ଜଣ କେବେ। ହାଲେଲୁୟା। ଲଡ଼ବେ ଝଗଡ଼ବେ, ତୋର୍ ଲାଗି ତ ମୁଇଁ ନାଇଁ ବିହା ହେଇଥିଲେ ମରିଥିତି, ମୁଇଁ ଏନ୍ତା କରିଥିତି, ସେନ୍ତା କରିଥିତି। ବେଲ ବୁଡ଼ାକେ ଦେଖ, ଦୁହି ଜଣ ଫେର ସାଙ୍ଗେ ବୁଲୁଥିବେ। ବୁଝଛ କି ନି? ମାନେ ସେ ରିସ୍ତା ଗୁଟେ ଏନ୍ତା, ଯେତେ ଝମଲା ହେବ, ଯେତେ ଜାଣା ହେବ, ସେତେ ମିଠାସ ଆଏସି। ସ୍ୱାମୀ ବିନା ସ୍ତ୍ରୀ ଅଧୁରା ହେ, ଆଉ ସ୍ତ୍ରୀ ବିନା ସ୍ୱାମୀ ଅଧୁରା ହେ। ହାଲେଲୁୟା। ଆଉ ସମସ୍ତେ ଜାଣିଛୁ, ବାଇବେଲ ବି କହେସି, ସ୍ୱାମୀ ଉପରେ ସବୁ କିଛି ଦାୟିତ୍ୱ ଥିସି। ସେ ତାର ସ୍ତ୍ରୀକେ କେନ୍ତା ଚଲାବା, ସ୍ତ୍ରୀକେ କେନ୍ତା ରଖବା, ପରିବାରକେ କେନ୍ତା ଚଲାବା। ହାଲେଲୁୟା। ତ ଯେତେବେଲେ ପରମେଶ୍ୱର ଆଦମକେ ବନାଲେ, ଆଦି 2ର 15କେ ଦେଖମା, ଯେତେବେଲେ ପରମେଶ୍ୱର ଆଦମକେ ବନାଲେ, ବୁଝି ପାରୁଛ ତ? ଏଇ, ବସ୍ କଲେ କଲେ। ଯେତେବେଲେ ପରମେଶ୍ୱର ଆଦମକେ ବନାଲେ, ଆଦମକେ ଗୁଟେ ଜିନିଷଟେ ଦେଲେ, କାଣା ଦେଲେ? ସ୍ତ୍ରୀ ଦେଲେ, ସବୁ ଜିନିଷ ଦେଲେ। ଆଉ କାଣା କହିଲେ? ପୁଣି ସଦାପ୍ରଭୁ, ହଁ, ପରମେଶ୍ୱର ସେହି ମନୁଷ୍ୟକୁ ନେଇ ଏଦନ ଉଦ୍ୟାନକୁ ସୁସଜ୍ଜିତ ଓ ରକ୍ଷା କରିବା ପାଇଁ ନିଯୁକ୍ତ କଲେ। ହାଲେଲୁୟା। ସେ ସବୁ ଦାୟିତ୍ୱ କାହାକେ ଦେଲେ? ଆଦମକେ ଦେଲେ। ବାବୁରେ, ତୋର ସ୍ତ୍ରୀକେ ଚଲାବୁ ତୁଇ, ଇ ଛେଲ୍ ମେଢ଼ି ଗଲଦ ଯେତେ ଦେଖୁଛୁ ନାଇଁ କେଁ, ସବୁ ଦାୟିତ୍ୱ କାହାର ଉପରେ? ତୋର ଉପରେ। ଲେକିନ ଆଦମ ପାପରେ ପଡ଼ିକରି ନା ତ ତାର ସ୍ତ୍ରୀକେ ସମ୍ଭଲେ ପାରଲା, ନା ତ ତାର ଛୁଆମାନକୁ ସମ୍ଭଲେଇ ପାରଲା, ନା ତ ଏଦନ ବାଟିକାର ରକ୍ଷା କରି ପାରଲା। ଏଥିର୍ ଲାଗି ଆଦମ ସୃଷ୍ଟି ହେଲେ ବି ଗୁଟେ ଫରଦରେ ତାର କାହାନୀ କାଣା ହେଇଗଲା? ନିପଟି ଗଲା। କାରଣ ଯେନ୍ ବିଷୟ ଆଦି ପୁସ୍ତକରେ ଲେଖା ହେଇଛେ, ସେ ବିଷୟର ଭ୍ୟାଲୁ ପ୍ରକାଶିତ ଯାକ ଥିସି, ଜାନଛ କି ନି? ଇଟା ନୁହେଁ ସେ ଯେନ୍ ପହଲାରେ କାଣା ହେଇଥିଲା, ପ୍ରଭୁ କାଣା କହିଥିଲେ, ଭାଏଲ ଭୁଲି ଯାଇଥିବେ। ଇଟା ମଣିଷ ନୁହେଁ ସେ ଯେନ୍ 10 ବରଷ ପରେ କାଣା କହିକରି ଭୁଲି ଯାଇଛେ। ଇଟା ପରମେଶ୍ୱର କହିଛନ୍, ସେ କେବେ ବି ଭୁଲନ୍ ନାଇଁ କି ଘୁମାନ୍ ନାଇଁ କି ଇଏ ନାଇଁ କରନ୍। ହାଲେଲୁୟା, ହାଲେଲୁୟା, ହାଲେଲୁୟା। ତ ଯେତେବେଲେ ଆମେ ଲୋଟକେ ବି ଦେଖସୁଁ, ଲୋଟର କେତେଟା ଛୁଆ ଥିଲେ? ଦୁଇଟା ଝିଅ ଥିଲେ। ଲେକିନ ସେ ଲୋଟର ଦିମାଗ କେନ୍ ଫାଲ ଥାଏ? ପଇସା, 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 ପଇସା ହଉଥାଏ, ଜାନିଛ କି ନି? କେନ୍ତା କଲେ ଆଉ ମୋର ବେଶୀ ଗଧ ହେବା, କେନ୍ତା କଲେ ମୋର ଆଉ ଇଏ କରବା। ସେ ତାର କାକା, ତାର ବଡ ବାପାକେ ବି, ତାର ଇଏକେ ବି କହିଦେଲା, ଶୁନ ତ, ସେ ଦେଖଲା କି ନି ତାର ଧନ ସମ୍ପତ୍ତି ଟିକେ ବଢି ବସଲାନ, କେନ୍ ଦିନ ଭାଗ କରବା ବେଲେ ଲସ୍ ପଡିଯିମି ବଏଲା। ଆଉ କାଣା ବଏଲା, ଆମେ ଦୁହେଁ ଏଠାନୁ ଅଲଗା ରହୁଁ ଗୋ ଭାଇ ବଏଲେ। ଆଉ ଚାଲ ସେ ବାବୁ ବଏଲା। ଦେଖ ସେ ତୁଇ କେନ୍ ଫାଲ ନେବୁ ଯେ। ଭାଇ, ମୋର ଧନ ସମ୍ପତ୍ତି ତ ମିଲଲା, ମୁଇଁ ଯେନ୍ ଠାନକେ ଗଲେ ଫେର୍ ଚଲବା ବଏଲା, ଆଉ ସେ ଧନ ସମ୍ପତ୍ତି ଲୋଭେ ସେ ନର୍କ ଗଦାକେ ପଲେଇ ଗଲା। ଆଜ୍ ବି ଲୋକ୍ ଭାବସନ୍ ଯେନ୍ ପଇସା ମୋର ପରିବାରକେ ଚଲାସି, ସେ ସବୁ ଗଲତ ବିଷୟ। ଯଦି ପଇସାରେ ଯଦି ପରିବାର ଚଲତା, ତ ଲୋଟର ବହୁତ ପନ୍ନାରେ ତାର ଜିକର ହେଇଥିତା। ତାର ଛୁଆମାନେ ଗଲତ ନାଇଁ ହେଇଥିତେ, ତାର ଦୁହି ଟୁକେଲ ବ୍ୟଭିଚାର ଲାଇନରେ ପଲେଇ ଗଲେ, ଗଲତ ଲାଇନରେ ପଲେଇ ଗଲେ। ସେମାନେ ଏନ୍ତା ଜାଗାରେ ଥିଲେ ଯେ ସେମାନଙ୍କର ଜୀବନେ ସେ ଜିନିଷ ଦେଖି ଦେଖି ଲାଷ୍ଟକେ ସେ ତାକର ବାପାର ସାଙ୍ଗେ ସେ ଗଲତ କାମ କରି ବସଲେ। ହାଲେଲୁୟା। ଯଦି ତୁମର ପରିବାରକେ ଯଦି ତୁମେ ଚଲେଇ ପାରବ, ପ୍ରଭୁ କହିଛନ୍, ମୁଇଁ ମଣ୍ଡଳୀ ତୁମକୁ ଅଟୋମେଟିକ ଦେଇଦେମି। ହାଲେଲୁୟା, ହାଲେଲୁୟା, ହାଲେଲୁୟା। ତ ଯେତେବେଲେ ଆମେ ନୋହକେ ଦେଖସୁଁ, ନୋହ ସେନ୍ତା ଜାଗାରେ ଥିଲେ, ଯେନ୍ ଜାଗା କି ପାପରେ ନର୍କ ସାଙ୍ଗେ ସମାନ ଥିଲା, ହଁ କି ନି? ଲୋଟ ଯେନ୍ତା ଜାଗାରେ ଥିଲେ, ନୋହ ବି ସେ ଜାଗାରେ ଥିଲେ। ନୋହ ଧନୀ ଥିଲେ ଭାଇ, ଲେକିନ ତାର ପରିବାରକେ ଠିକ ସେ ଶାସନରେ ରଖିଥିଲେ। ହାଲେଲୁୟା। ହାଲେଲୁୟା। ସେ ନୋହ ଯେତେବେଲେ ତାର ତିନଟା ପୁଅ ଥିଲେ, ତିନଟା ବହ ଥିଲେ, ତାର ସ୍ତ୍ରୀକେ ସେ ଏନ୍ତା ହିସାବେ ରଖିଥିଲେ, ଆଜ୍ଞାକାରୀ, ପ୍ରତିଦିନ ପ୍ରାର୍ଥନା କରନ୍, ପ୍ରତିଦିନ ପ୍ରଭୁଙ୍କୁ ଇଏ କରନ୍, ପ୍ରଭୁ ବି ତାଙ୍କୁ ଖୁଶ ହେଇଗଲେ। ଆଉ ଗୁଟେ କଥା କହେଲେ, କାଣା କହେଲେ? ଆଦି 6ର 14, 18, 14କେ ପଢ, ଆଦି 6ର। ଯେତେବେଲେ ଆମେ ନୋହକେ ଦେଖସୁଁ, ହଁ। ତୁମେ ଆପଣା ନିମନ୍ତେ, ହଁ, ଦେବଦାରୁ ଜାତୀୟ, ହଁ, ବୃକ୍ଷର କାଷ୍ଠରେ ଗୋଟିଏ ଜାହାଜ ନିର୍ମାଣ କର। ହଁ। ତହିଁ ମଧ୍ୟରେ ନାନା କୋଠରୀ ବନାଇ ତହିଁର ଭିତର ଓ ବାହାର ଝୁଣା ଦ୍ୱାରା ଲେପନ କର। 18କେ ପଢ। ମାତ୍ର ଆମେ ତୁମ ସହିତ ଆପଣା ନିୟମ ସ୍ଥିର କରିବା ଓ ତହିଁରେ ତୁମେ ଆପଣା ପୁତ୍ରମାନଙ୍କୁ ଓ ଭାର୍ଯ୍ୟା ଓ ପୁତ୍ରବଧୂମାନଙ୍କୁ ସଙ୍ଗରେ ଘେନି ଜାହାଜରେ ପ୍ରବେଶ କରିବ। ହାଲେଲୁୟା। ବାଇବେଲରେ ଲେଖା ହେଇଛେ, "तू बच, तेरा।" ସରି, ଆଦମକେ ପ୍ରଭୁ ଚାନ୍ସ ଦେଲେ, ଫେଲର ହେଇଗଲା। ଲୋଟକେ ପ୍ରଭୁ ଚାନ୍ସ ଦେଲେ, ଫେଲର ହେଇଗଲା। ଯେତେବେଲେ ଆମେ ନୋହକେ ଦେଖସୁଁ, ପରମେଶ୍ୱର ନୋହକେ ସ୍ୱୟଂ ଆସିକରି କହୁଛନ୍, "ବାବୁ, ଇ ପୃଥିବୀ ଏତ୍କି ପାପ ହେଇଗଲାନ ଯେନ୍ ମୁଇଁ ତାହାକେ ବିନଷ୍ଟ କରମି ହିଁ କରମି, ଲେକିନ ମୋର ଇଚ୍ଛା ଅଛେ ତୋର ପରିବାରକେ ମୁଇଁ ବଚାମି, କାରଣ ତୋର ପରିବାର ଇ ପାପରେ ଥାଇ କରି ବି ପାପ ନାଇଁ କରବା, ବ୍ୟଭିଚାର ଜାଗାରେ ଥାଇ କରି ବି, ନିଶା ଜାଗାରେ ଥାଇ କରି ବି ସେ ସବୁ ଜିନିଷ ନାଇଁ କରବା। ମୁଇଁ ଏଥିର୍ ଲାଗି ତୋର ପରିବାରକେ ବଚାବାର ଚାହୁଁଛେ।" ହାଲେଲୁୟା। ନୋହ କେତେ ବରଷ ଯାକ ଜାହାଜ ବନାଲା ଜାନିଛ? କେତେ ବରଷ ଯାକ ଜାନିଛ? 120 ବରଷ ଯାକ। ଆଉ ସେ 120 ବରଷ ଯାକ କାଏଁଥିର୍ ଲାଗି ମେହନତ କରୁଥିଲେ ଜାନିଛ? କେବଲ ତାଙ୍କର ପରିବାର ଲାଗି। ହାଲେଲୁୟା। ଆଜ୍ ତୁମେ ତୁମର ପରିବାର ଲାଗି କେତେ ଦିନ ଚର୍ଚ୍ଚ ଯାଉଛ ତୁମେ କହ ତ? ସେ ଦିନେ ଖରା ତରା, ସେଟା ଫେର ବେଟେନ ଟ୍ରକରେ ଆସିକରି ନାଇଁ କାଟିଛନ୍। ଦେବଦାରୁ ଗଛ ଚିହ୍ନି ଚିହ୍ନି, ଯେନ୍ତା ଗଛର ନୁହେଁ ସେ। ହାଲେଲୁୟା। ଆଉ ସେ ଖରା ତରା ଶୀତ କାକର ନୁହ ବନଉଥିଲା ବେଲେ କାଣା ବର୍ଷା ନାଇଁ କରିଥିବା, ଖରା ନାଇଁ କରିଥିବା, ଚଡ଼କ ନାଇଁ ମାରିଥିବା? କାରଣ ନୋହକେ ଜଣା ଅଛେ ପ୍ରଭୁ ଯେନ୍ଟା କହିଛନ୍ ସେଟା ହେବା। ମାନେ ପ୍ରଭୁ କହିଛନ୍ କେବେ ହେବା ନାଇଁ ଜାନି, କେବେ ବିନଷ୍ଟ ହେବା ନାଇଁ ଜାନି, ଲେକିନ ବିନଷ୍ଟ ମାନେ ନୋହ ଦୌଡ଼ି ଦୌଡ଼ି ବନଉଥିବା ସେଟା। ସେ ଯେନ୍ 120 ବରଷ ଯେନ୍ ବନାଲେ ନାଇଁ କେଁ, ଯଦି ସେ 120 ବରଷ ସେଟା ପୁରା ଫୁଲ ସ୍ପିଡରେ ବନା ହେଇଛେ। ହେଲୁଆ ହେଇକରି ବନେଇଥିଲେ ତ କେତେ ଦିନ ଲାଗିଥିତା କି ଜାନେ। ସେ ସବୁ ପରିଶ୍ରମ, ସେ ସବୁ ମେହନତ, ସେ ସବୁ ଜୋଶ କେବଲ ଏଥିର୍ ଲାଗି କରା ହଉଥିଲା, କାରଣ ନୋହକେ ତାଙ୍କର ପରିବାର ଉପରେ ଧ୍ୟାନ ଥିଲା। ସେ ଇଟା ଚାହୁଁଥିଲା, ଯେନ୍ ଦିନେ ମୁଇଁ ନୋହ ଇ ଡଙ୍ଗା ବନେଇଦେମି, ମୋର୍ ପରିବାର ବଞ୍ଚିଯିବା। ଆଜ୍ ତୁମେ ଇ ଜାଗାରେ ଭି ତୁମକୁ ବଛା ହେଇକରି ଅନା ହେଇଛେ। ହାଲେଲୁୟା, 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 ହାଲେଲୁୟା। ସେ ଦିନେ ପରମେଶ୍ୱର ନୋହକେ ବାଛିଥିଲେ, ଅବ୍ରାହମକେ ବାଛିଥିଲେ, ସମସ୍ତଙ୍କୁ ବାଛିଥିଲେ। ଆଜ୍ ପ୍ରଭୁ ତୁମକୁ ବାଛିଛନ୍। କାଏଁଥିର୍ ଲାଗି ଜାନିଛ? ତୁମକୁ ଗୁଟେ କଥା କହୁଛନ୍, ତୁମେ ତୁମର ପରିବାର ଲାଗି କାଣା କରୁଛ? ଆଜ୍ ତୁମକୁ ଏନ୍ତା ନାଇଁ ଆନି ଇ ଜାଗାକେ। ଗୁଟେ ମିଟିଂ ହେସି ଯେନ୍ ସ୍କୁଲେ ଛୁଆ ପିଲା, ମାଷ୍ଟର, ପ୍ରିନ୍ସିପାଲ ସବ୍ ଥିସନ୍ କରସନ୍, ବୁଝିଛ କି ନି? ସ୍କୁଲେ ଯେତେବେଲେ ମିଟିଂ ହେସି, ଛୁଆ ମାନେ ଥିସନ୍, ମାଷ୍ଟର ଥିସନ୍, ପିଅନ ଥିସି, ସେ ଥିସି। ଲେକିନ ଆଉ ଗୁଟେ ମିଟିଂ ଯେତେବେଲେ ସ୍କୁଲେ ହେସି, କେବଲ ମାଷ୍ଟର ମାନେ, ପ୍ରିନ୍ସିପାଲ ସେଟା ମାନେ ଥିସନ୍, ହଁ କି ନି? ଗାର୍ଡିଆନ, ଆଜ୍ ସେ ଗାର୍ଡିଆନ ମିଟିଂରେ ତୁମକୁ ବସା ହେଇଛେ। ତୁମର ଛୁଆ ମାନେ କିଏ ଅଛନ୍, କେନ୍ ଠାନେ ଅଛନ୍? ତୁମର ଘରେ ଅଛନ୍। ଆଉ ଆଜ୍ ପ୍ରଭୁ ପଚରଉଛନ୍, ତୋର ଛୁଆ ମାନଙ୍କର ଲାଗି, ତୋର ପରିବାର ଲାଗି ତୁଇ କାଣା କରିଛୁ? ଆଜ୍ ଇ ଜାଗାରେ ତୁମକୁ ଏଥିର୍ ଲାଗି ଡକା ହେଇଛେ, କାରଣ ପ୍ରଭୁ ଜାନିଛନ୍ ଯେନ୍ ତୁମର ସ୍ୱାମୀ ଯେତେ ମଦ ପିଇଲେ ଫେର୍ ନାଇଁ ସୁଧରେ, ଲେକିନ ତୁଇ ହିଁ ସୁଧରାବୁ। ସେ ଦାୟିତ୍ୱର ଭାର ତୁମର ଉପରେ ଅଛେ। ତୁମେ ଯେତେ ବି କମ, ଉପରକେ ନାଇଁ ବଢ, ଲେକିନ ତୁମେ ଯେତେବେଲେ ଇ ଜାଗାରେ ଆଣ୍ଠୁ ମାରବ, ତୁମର ଦ୍ୱାରା ହିଁ ବଢବ। ଆଜ୍ ପ୍ରଭୁ ତୁମକୁ ସିଲେକ୍ଟ କରିଛନ୍। ଆଜ୍ ତୁମେ ଏଥିର୍ ଲାଗି ଆଇଛ, କାରଣ ତୁମର ପଛେ ତୁମର ଭବିଷ୍ୟତ ଅଛେ, ତୁମର ପଛେ ତୁମର ପରିବାର ଅଛେ, ତୁମର ପରିବାରର ଭବିଷ୍ୟତ ତୁମର ହାତେ ଅଛେ। ତୁମେ ତୁମର ପରିବାର ଲାଗି କେତେ ପ୍ରାର୍ଥନା କରୁଛ? ତୁମେ ତୁମର ପରିବାର ଲାଗି କେତେ ମେହନତ କରୁଛ? ତୁମେ ତୁମର ପରିବାର ଲାଗି କେତେ ଜୋଶରେ ଅଛ, ସେଟା ତୁମର ଉପରେ ମାୟନେ କରସି। ଆଜ୍ ତୁମେ ଇ ଜାଗାକେ ଏନ୍ତା ଆଇଛେଁ ବୋଲି ନାଇଁ ଜାନବ, କାରଣ ପ୍ରଭୁଙ୍କର ବାକ୍ୟରେ ଇହାଦେ ତୁମେ ପଢଲ, ଯେନ୍ ଇ ଦୁନିଆ ଏତ୍କି ପାପରେ ହେଲାନ, ଯେନ୍ ଦିନେ ନା ଦିନେ ଲୋକ୍ ଚାଲୁଥିବେ ଆଉ ଚାଲି ଚାଲି ମରିଯିବେ, ଲୋକ୍ ଶୁଇଥିବେ ଆଉ ଶୁଇ ଶୁଇ ମରିଯିବେ, ଲୋକ୍ ଖାଉଥିବେ ଆଉ ଖାଉ ଖାଉ ମରିଯିବେ। ଲେକିନ ସେ ସମସ୍ତେ ମରୁଥିବେ, ଲେକିନ ତୁମର ଘରେ କେଭେ ବି କେନ୍ସି ଜିନିଷର କମି ନାଇଁ ହୁଏ। ହାଲେଲୁୟା। ଲେକିନ କେତେବେଲେ? ତୁମର ଦ୍ୱାରା ସେ ସବୁ ହେବା। ପ୍ରଭୁ କହିଥିତେ, ତୋର ତିନି ପୁଅକେ କହ ଡଙ୍ଗା ବନାବେ। କାହାକେ କହିଲେ? ଲେକିନ ନୁହ ଏକଲା ବନାଲେ ଭାଇ? କାହା କାହାକେ ଲଗାଲେ? ସମସ୍ତଙ୍କୁ ଲଗାଲେ। ଆଜ୍ ତୁମେ ଯେତେବେଲେ ପ୍ରାର୍ଥନା କରୁଛ, କିଏ କରୁ ବି ନାଇଁ କରୁ, ବସ। ମଦ ପିଇଥାଉ, ଜୁଆ ଖେଲୁଥାଉ, କାଣା କରୁଥାଉ, ତୁଇ ନାଇଁ କର, ଲେକିନ ତୁଇ ବସ। ହାଲେଲୁୟା। ଘର ବନଉଥିଲା ବେଲେ ମାଲିକକେ ବି ସିମେଣ୍ଟ ଛିତ୍ରି ଯାଏସି। ଏନ୍ତା ପ୍ରାର୍ଥନା କରୁଥିବ ବେଲେ କେତେବେଲେ ଅଭିଷେକ ଛିତ୍ରି ଯିବା ଯେ ସେ ତୁମ ଠାନୁ ବଢି ଯିବା ପ୍ରାର୍ଥନାରେ। ହାଲେଲୁୟା। ହାଲେଲୁୟା। ତୁଇ କର କି ନାଇଁ କର ମତଲବ ନାଇଁ ନ, ଲେକିନ ମୁଇଁ କରବାର ଯେ ମତେ ଟିକେ ଡର ଲାଗ୍ସି ବଲବ। ହାଲେଲୁୟା। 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 ଯେତେବେଲେ ଆମେ ଜୋସେଫ ବାବଦରେ ଦେଖସୁଁ, ଜୋସେଫ ଗୁଟେ ଦର୍ଶନ ଦେଖଲେ, ଯେନ୍ ଇ ଦୁନିଆର ସବୁ ଖାଦ୍ୟ ସରିଯିବା, ଲେକିନ ମୋର୍ ଠାନେ ଖାଦ୍ୟର କେବେ କମି। ତ ମୋର୍ ପରିବାରକେ ବଞ୍ଚାବାର ଲାଗି ମତେ କାଣା କରବାର ପଡବା? ସେ ଦର୍ଶନର ପଛେ ଯିବାର ପଡବା। ହାଲେଲୁୟା, ହାଲେଲୁୟା। ତୁମେ ଗୁଟେ କଥା ଧ୍ୟାନ ଦିଅ ମୋର୍ ପ୍ରିୟ ମଣ୍ଡଳୀ, ଶୟତାନ କେଭେ ନାଇଁ ଚାହେ ଯେନ୍ ତୁମେ ଇ ଚର୍ଚ୍ଚକେ ନାଇଁ ଆସ ବୋଲି। ବୁଝଛ କି ନି? ସେ ଶୟତାନ କେଭେ ନାଇଁ ଚାହେ ଯେନ୍ ତୁମେ ଇ ଚର୍ଚ୍ଚକେ ଆସ ବୋଲି, ଜାନଛ କି ନି? କାରଣ ତୁମେ ଯେତେବେଲେ ଇଠାନକେ ଆସ ନାଇଁ କେଁ, ଗ୍ୟାରେଣ୍ଟି କାର୍ଡ ତୁମର ପରିବାରର କଟା ହେସି। ହାଲେଲୁୟା। ତୁମର ଛୁଆ କେନ୍ ଠାନେ ଖେଲୁଥାଉ, ତୁମର ଛୁଆ କେନ୍ ଠାନେ ଇଏ କରୁଥାଉ, ମୁଇଁ ଆମର କଥା କହୁଛେ, ସେ ଆମର ଛୁଆ ମାଚିସ୍ ମାରବାର ଥି ଏକ ନମ୍ବର ହେ। ସେ ଆମର କାର ଅଛେ, ଗାଡ଼ି ଅଛେ, ସେଠାନେ ସେ ନଟା ବି ମାଚିସ୍ ମାରିଥିଲା ପରେ, ଲେକିନ ଗୁଟେ ବି ନାଇଁ ଜଲଲା। କାରଣ ତୁମେ ଯେତେବେଲେ ପ୍ରଭୁଙ୍କ ଠାନେ ଲାଗିଥିବ ନାଇଁ କେଁ, ପ୍ରଭୁ ସଦାବେଲେ ତୁମର ଧନ ସମ୍ପତ୍ତି, ତୁମର ଖଲାରେ ଧାନ ଶୁଖଉଥିଲାଟା, ତୁମର ଧାନ, ତୁମର ପଇସା, ସବୁ ଉପରେ ନଜର ରଖୁଥିସନ୍। ହାଲେଲୁୟା, ହାଲେଲୁୟା। ତ ଯେତେବେଲେ ଆମେ ଜୋସେଫକେ ଦେଖସୁଁ, ଜୋସେଫକେ ଜନା ଅଛେ, ମୋର୍ ଲାଗି ହିଁ ମୋର୍ ପରିବାର ବଞ୍ଚବା। ଆଜ୍ ସମସ୍ତେ କହ, ମୋର୍ ଲାଗି ହିଁ ମୋର୍ ପରିବାର ବଞ୍ଚବା। ମତେ ମୋର୍ ପରିବାର ଲାଗି ବାଛିଛନ୍ ବଲ। କହିଦେଲେ ନାଇଁ ହୁଏ। ଆଦମକେ ବି ଅଧିକାର ଦିଆ ହେଇଥିଲା, ଆଦମକେ ବଛା ହେଇଥିଲା। ବୁଝିପାରୁଛ କି ନି? ଶୟତାନ କାଏଁ ରୂପ ନେଇକରି ଆଏଲା? ସାପ ରୂପ ନେଇକରି ଆଏଲା, ତାହାକେ ଭୁଲାଲା। ଭାବି ଦେଖ, ବୁଆ ସାପ ତ ଚାବି ଦେସି, ଲେକିନ ଇ କଥା କହୁଛେ ବେଲେ ଇ ସିଓର ଭଲ୍ ଲୋକଟେ ହେଇଥିବା। ଖରାପ ଲୋକ ହିଁ ତୁମର ପାଖକେ ଭଲ୍ ହେଇକରି ଆଏବେ। ହାଲେଲୁୟା। ନାଇଁ, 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 ଇତାର କଥା ଟିକେ ଶୁନୁ। ହାଲେଲୁୟା, ହାଲେଲୁୟା। ଆଦମ ନିକେ ଶୟତାନ କାଏଁ ଭେଷ ନେଇକରି ଆଇଥାଏ? ସଦାବେଲେ ଶୟତାନ ଚାହେସି ଯେନ୍ ତୁମେ ଚର୍ଚ୍ଚକେ ନାଇଁ ଆସ, କାରଣ ତୁମେ ଯେତେବେଲେ ଚର୍ଚ୍ଚକେ ଆସ ନାଇଁ କେଁ, ସେ ତାର କିଛି କାମ, ଅସ୍ତର ଶସ୍ତ୍ର, ଗୁଣି ଗାରୁଡି କିଛି କାମ ନାଇଁ ଦିଏ। ବୁଝଛ କି ନି? ଏଥିର୍ ଲାଗି ତ ଗୁଟେ ମୁନୁଷକେ ପହଲା କାଁ ଠାନୁ ଇଏ କରସି? ଆଦମ ଆଉ ହାବାକେ ମାରବାର କେ ହେଲେ ପହଲା କେନ୍ ଠାନୁ ଖେଦବାର ପଡସି? ଆଦନ ବାଟିକାରୁ। ଆଉ ସେଇ ଆଦନ ବାଟିକା କେନ୍ଟା? ତୁମେ ଯେ ନାଇଁ କହେସ କାଏଁ, ଆଜ୍ ଲେଟ୍ ହେଲାନ ନାଇଁ ଯାଏ, ଜାନି ପକାବ ଯେନ୍ ତୁମର ଘରେ କିଛି ନା କିଛି ସିଓର ସିଗ୍ନେଚର ହେଇ ସାରିଛେ। କେଭେ ହେବା କି ଜାନେ, ଲେକିନ ସିଓର ହେବା। ସେ ଆଶା ନାନୀ, ଇ ନାନୀ ଘରର ସାଙ୍ଗେ ଆସନ୍ ଯେ, ସେ ମତେ ନିଜେ କହୁଥାଏ, ଦାଦା, ମୁଇଁ 3 ଦିନ ମିସ୍ କରିଦେଲି ଯେ, ସରି, 2 ଦିନ, 2 ହପ୍ତା ମିସ୍ କଲି ଯେ, ମୋର୍ ମା ଆଜ୍ ପଏଜନ ପିଇ ଦେଇଛେ। କାରଣ ସେ ଯେତେବେଲେ ଇ ଚର୍ଚ୍ଚକେ ଆଉଥିଲେ ନାଇଁ କେଁ, ତାଙ୍କର ବାପା ବି କଣ୍ଟ୍ରୋଲରେ ଥିଲେ, ତାଙ୍କର ପରିବାର ବି କଣ୍ଟ୍ରୋଲରେ ଥିଲେ, ତାଙ୍କର ସବୁ କାମ ଖରାପ ସବୁ କଣ୍ଟ୍ରୋଲରେ ଥିଲେ। ଯେ ଚର୍ଚ୍ଚରୁ ଘଟଲା, ଜାନଲ ଯେନ୍ ପ୍ରଭୁ ତାର ଜୀବନରେ, ଇ ଶୟତାନ ତାର ଜୀବନରେ କାମ କରବା। ତୁମକୁ ଯେନ୍ ଇ ଜାଗାରେ ଆନିକରି ଏକ ସେ ଏକ ଖୁଆ ହଉଛେ, ଏକ ସେ ଏକ କଥା କୁହା ହଉଛେ, ଏକ ସେ ଏକ, କିଛି ପଇସା ଦରକାର ନାଇଁ ନା, ତୁମେ କେବଲ ଉଲ୍ଟ ବି ନାଇଁ, ପଢ ବି ନାଇଁ, କେବଲ ଶୁନ। ସେଥିର୍ ପଛେ କେବଲ ଏତ୍କି ଅଛେ, ଆମର କେନ୍ସି ସ୍ୱାର୍ଥ ନାଇଁ ନା, ଆମର ସ୍ୱାର୍ଥ ବେଲେ ଏତ୍କି ଏ ଯେନ୍ ତୁମେ ବଞ୍ଚ। ବୁଝିପାରୁଛ କି ନି? କାରଣ ତୁମେ ନାଇଁ ଜାନି, ଆମେ ଜାନିଛୁଁ ଯେନ୍ ତୁମର ଦାୟିତ୍ୱ, ତୁମର ପରିବାରର ଦାୟିତ୍ୱ ପ୍ରଭୁ ତୁମକୁ ବାଛିଛନ୍। ତୁମେ ଯେନ୍ ଦିନେ ଇଠାନେ ପ୍ରାର୍ଥନା କରବ ନାଇଁ କେଁ, ତୁମର ବଡ଼ ବଡ଼ ସମସ୍ୟା, ବଡ଼ ବଡ଼ ଶତ୍ରୁ, ବଡ଼ ବଡ଼ ଜିନିଷ ମାନେ ସେଠାନେ ଫେଲୁଅର ହେଇଯିବା ଶୟତାନର। ହାଲେଲୁୟା। ଜୋସେଫ ପାଖକେ ସେଦିନେ ଆଦମ ପାଖକେ ଶୟତାନ କାଣା ଭେଷ ଧରି କରି ଆଇଥିଲା? ଲେକିନ ଜୋସେଫ ପାଖକେ ନିଜର ଭାଇମାନକୁ ଆଟାକ କରି କରି ଆଇଥିଲା। ତାର ଭାଇମାନକୁ ଜଣା ଥିଲା ବେଲ ଇ ହିଁ ଆମକୁ ବଞ୍ଚାବା ବୋଲି, ଫିର ବି ତାହାକେ ମାରବାର ଲାଗି ପଡିଥିଲେ। ଆଜ ତୁମର ଘରର ଲୋକ ବି ତୁମକୁ ମାରବାର ଲାଗି, ତାହାକୁ କିଛି ନାଇଁ କହେବ। ଜୋସେଫ କାଣା କହେଲା ବେଲ? ଜୋସେଫ ଜାନିଛେ, ଆଜ ତୁମେ ଯାହା କରବ କର, କାଲକେ ତ ମୁଇଁ ତୁମକୁ ବଞ୍ଚାବାର ଅଛେ। ଆଜ ତୁମର ଘରର ଲୋକ ଚର୍ଚ୍ଚକେ ନାଇଁ ଯା ବୋଲୁନ୍ କି ଏନ୍ତା ନାଇଁ କର ବୋଲୁନ୍, ତୁମେ ଜାନବାର ଇଟା ଏ ଯେନ୍ ଭାଇ ମୋର ଲାଗି ବୋଲି ହିଁ ତୁଇ ବଞ୍ଚିଛୁ। ହାଲେଲୁୟା, ହାଲେଲୁୟା। ଜୋସେଫର ଜାଗାରେ ତୁମେ ହେଇଥିଲେ କାଁ କରୁଥିତ? ଲ ନ, ମୁଇଁ ଯେତେବେଲେ ଧାନ କମାମି ତୁମକୁ ନାଇଁ ଦିଏଁ ବୋଲିଥିତା। ହଁ କି ନି? ନୁହେଁ ସେ। ଜୋସେଫ ଉପରେ ଯେନ୍ତା ଭାର ଥିଲା, ଆଜ ତୁମର ଉପରେ ସେନ୍ତା ଭାର ଅଛେ। ଉଞ୍ଜା ଲୋକ୍ ମରିଗଲେ ତ କିଛି କାଣା ହେଇଗଲେ ବାତ୍ସି, ତ ତୁମର ଘରର ଲୁକର ସବାଲ, ତୁମର ଘରର ଲୁକର ବୋଝ ତୁମର ଖନ୍ଦେ ଅଛେ। ଛୁଆ ଯେତେ ବି ଓଜନ କରୁଥାଉ, ଯଦି ମେନ୍ ରୋଡେ ଚାଲତେ ଯାଉଥିବ, ଚାଲ୍ ରେ ମା, ତୁଇ ଟିକେ ଚାଲ୍, ମୋର୍ ଅଁଟା ଚିଆଲାନ କି ଖନ୍ ଚିଆଲାନ ବଲବ ଭାଏଲ୍? କାରଣ ଜାନିଛ, ସେ ତଲେ ଚାଲଲା ବେଲେ ତାର୍ ଗୋଡ଼ କାଣା ହେଇଯିବା? ଜଲବା। ତୁମର ଓଜନ କେ ତୁମକୁ ବୁହିବାର କେ ହିଁ ପଡ଼ବା। ଯେତେବେଲେ ଆମେ ଜୋସେଫ କେ ଦେଖସୁଁ, ପହଲା ଶୟତାନ ତାର ପରିବାର ଦେଇକରି ଆଟାକ କଲା, ତାପରେ ଶୟତାନ ସ୍ତ୍ରୀ ଦେଇକରି ଆଟାକ କଲା, ତାପରେ ଶୟତାନ ଧନ ଦେଇକରି ଆଟାକ କଲା, ତାପରେ ବିଶ୍ୱାସଘାତ ଦେଇକରି ଆଟାକ କଲା। ତୁମେ କେନ୍ ଆଟାକ ର ଚକ୍କର ରେ ଅଛ ଦେଖ। ଆଜ୍ ଯେନ୍ ଲୋକ୍ କହେସନ୍ ନି କେଁ, ନିଜକେ ନିଜ୍ ପରଖି ଦେଖ, ତୁମେ କେନ୍ ଆଟାକ ର ଶିକାର ହେଇ ସାରିଛ। ନାଇଁ ଭାବ, କାହାକେ ଠଗି ଦେମି ବଏଲେ, ତୁମେ ସିନେ ଠଗି ଦେବ, ଲେକିନ ଇଟା ଶୟତାନ ର ତୀର ଲାଗି ସାରିଲାନ, ସାପ ତୁମକୁ ଭୁଲେଇ ସାରିଲାନ। ବାଇବେଲ ରେ କାଣା ଲେଖା ହେଇଛେ? ସର୍ପ ହାୱା କେ କାଣା କଲା? ଭୁଲେଇ ଦେଲା, ଘୁମେଇ ଦେଲା, ଠକି ଦେଲା। ହାଲେଲୁୟା, ହାଲେଲୁୟା। ଆଜ୍ ଯେତେ ଲୋକ୍ ବି ଇ ଜାଗାରେ ଅଛ, ସମସ୍ତଙ୍କର ଘରର ଦାୟିତ୍ୱ ତୁମର ଉପରେ ଅଛେ, ଲେକିନ ଶୟତାନ ତୁମକୁ ବି ନାଇଁ ଛାଡ଼େ। ଆଜ୍ ସେ କେନ୍ଥିର୍ ଲାଗି ଆଟାକ କରୁଛେ? ସାପ ହେଇକରି ଆଇଛେ କେଁ, କି ତୁମର ପରିବାର ଦେଇକରି କାମ କରୁଛେ କେଁ, କି ତୁମର ସ୍ୱାମୀ ଦେଇକରି କାମ କରୁଛେ କେଁ, କି କେନ୍ସି ଠାନେ ଗପଲତି କରେ କରି କାମ କରୁଛେ କେଁ, କି ବ୍ୟଭିଚାର କରେ କରି କାମ କରୁଛେ କେଁ? ଜବ ତକ୍ ତୁମକୁ ଜାନବାର ଅଛେ, ତୁମକୁ ଇଟା ଜାନବାର ନିହାତି ଦରକାର ହେ। ମୁଇଁ ଯେତେବେଲେ ପାପ କରମି, ଅଧର୍ମ, ମୁଇଁ ସଦାବେଲେ ଇଟା ଭାବସି। ସତ୍ କଥା କହୁଛେଁ, ବାହାଦୁରୀ ନାଇଁ ମାରବାର୍। ମୁଇଁ ଯେନ୍ ଦିନେ ପ୍ରାର୍ଥନାରେ କମଜୋର ହେଇଯାଏସି, ତାପରେ ଆମର୍ ଘରେ ସମସ୍ୟା ଆଏସି। ଏଥିର୍ ଲାଗି ମୁଇଁ ରାତ୍ ଦିନ ଇ ଜାଗାରେ ପଡ଼ିଥିସି, ଜାନିଛ କି ନି? କାରଣ ପ୍ରାର୍ଥନା ହିଁ ଗୁଟେ ଏନ୍ତା ଜିନିଷ ହେ, ଯେନ୍ ତୁମକୁ ସବୁ ବିଷୟରେ ଜୟ ଦେଇ ପାରବା। ହାଲେଲୁୟା। ପ୍ରଭୁଙ୍କର ଉପସ୍ଥିତି ଗୁଟେ ଏନ୍ତା ଜିନିଷ ହେ, ଯେନ୍ ତୁମେ ହୋଇପାରେ ରାୟପୁର ଯେନ୍ ଠାନେ ସାମାନ ବନସି, ଯେନ୍ ଠାନେ ଗାଡ଼ି ବନସି, ସେ ଠାନେ ବି ସେ ଗାଡ଼ିର ପାର୍ଟସ ନାଇଁ ପାଏବ, ଲେକିନ ପ୍ରଭୁଙ୍କ ଠାନେ ସବୁ ଜିନିଷ ତୁମର ଠାନେ ଆଭେଲେବୁଲ ଅଛି। ହାଲେଲୁୟା। ବୁଝି ପାରୁଛ କି ନି? ହାଲେଲୁୟା, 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 ହାଲେଲୁୟା। ଶୟତାନ କେଭେ ନାଇଁ ଚାହେ ଯେନ୍ ତୁମେ ଚର୍ଚ୍ଚ କେ ଆସ। ସେ ତ ଆଦମ କେ ନାଇଁ, ସେ କାହାକେ ନାଇଁ ଚାହେ। କାଁ ହେଲା ଯେ ନାଇଁ ଚାହେ? କାରଣ ସେ ଜାନିଛେ, ଯଦି ଇ ଜାଗାରେ ଯଦି ବାକ୍ୟ ପାଳନ କରବା ବେଲେ ମୋର୍ ବାକ୍ୟ ଆଉ ତାକର ଜୀବନରେ କାମ। ବୁଝି ପାରୁଛ? ଏଥିର୍ ଲାଗି ତ ତୁମକୁ ବାକ୍ୟ ଶୁନଲା ବେଲେ ଡିଷ୍ଟର୍ବ କରାସି, ତୋର ଧ୍ୟାନ ଇଫାଲ ଭଟକା, ଏଥିର୍ ଲାଗି ମୁଇଁ ତୋର ଘରେ ଆଟାକ କରମି। ତାର ତୀରରେ ଆରାମ ସେ ଧରି କରି ହାତେ ଇଠାନେ ଭୁସି ହ ବୋଲଛେ ବୋ ବୋଲବ। କେତେ ମୂର୍ଖ ମାନେ ମୁଇଁ ଜାନି ନାଇଁ ପାରବା। ଭାଇ, ବାର ବାର କୁହା ହଉଛେ, ବାକ୍ୟ କେ ଧ୍ୟାନ ସେ ଶୁନ, କାରଣ ତୁମର ପରିବାରର ସବାଲ ହେ, ତୁମର ଜିନ୍ଦଗିର ସବାଲ। ଦୁନିଆର କେନ୍ସି ବାବା, ମୌଲାନା, ଗୁନିଆ, ଟ୍ୟାବଲେଟ କାମ ନାଇଁ ଦିଅନ୍, କେବଳ ପ୍ରଭୁଙ୍କର ବାକ୍ୟ କାମ ଦେସି। ଆଉ ସେହି ବାକ୍ୟ କେ ତୁମେ ତୁଚ୍ଛ ଭାବୁଛ। ନାଇଁ ଭାବ, ପେଟେ ବାସି ପଖାଲ ଖାଇକରି ଇଠାନେ କହୁଛେ ବୋଲିକରି। ଜବ ତକ୍ ଆମେ 7 ଦିନ ଇଠାନେ ଆଁଠୁ ମାରସୁଁ, ତାପରେ ଯାକ ତୁମକୁ କିଛି ଗୁଟେ ଦରକାର ଅଛେ ବୋଲିକରି ପ୍ରଭୁ କହେସନ୍। ହାଲେଲୁୟା। ଏଥିର୍ ଲାଗି ତ ପ୍ରଭୁ କହିଛନ୍, ଇ ମଣ୍ଡଳୀର ଅଧା ଲୋକ୍ ସ୍ୱର୍ଗ କେ ଯିବେ, ଅଧା ଲୋକ୍ ତଲେ ରହେବେ। ଯେନ୍ ମାନେ ବାକ୍ୟ କେ ଧ୍ୟାନ ନାଇଁ ଦେବାର୍ ନାଇଁ କେଁ, ଜାନି ପକାବ ଯେନ୍ ମୁଇଁ ସେ କ୍ୟାଟାଗୋରୀରେ ଅଛେ, ମୋର୍ ଦୀପ ଲିଭି ଯାଇଛେ। ତାପରେ ଲାଷ୍ଟ କେ କହେବ, "ଅଭି ଦାଦା, ଚର୍ଚ୍ଚ ଟିକେ ଖୁଲ।" ନାଇଁ ଭାଇ, ମୁଇଁ କେନ୍ ନ ବନ୍ଦ କରିଛେଁ? ନୋହର ଜାହାଜ କିଏ ବନ୍ଦ କରିଥିଲା? ପ୍ରଭୁ ବନ୍ଦ କରିଥିଲେ। ହାଲେଲୁୟା, ହାଲେଲୁୟା। ପ୍ରଭୁ କାହାକେ ଜବରଦସ୍ତି ନାଇଁ କରନ୍, ବାବୁ ତୁଇ ନାଇଁ ହେଲେ ସ୍ୱର୍ଗ ଅଧୁରା ଅଛେ। ତୁମର ଉପରେ ଡିପେଣ୍ଡ କରସି, ତୁମେ ଯିବ କି ନାଇଁ ଯିବ ଯେ। ଏଥିର୍ ଲାଗି ତ ପ୍ରଭୁ କହିଲେ, ମୁଇଁ ତୋର ପାଖେ କେତେଟା ରାସ୍ତା ରଖିଛେଁ? ଦୁଇଟା ରାସ୍ତା ରଖିଛେଁ। ଚଏସ ତୋର ଅଛେ, ବାକ୍ୟ ଶୁନବୁ କି ଘରର କଥା ଶୁନବୁ, ପ୍ରାର୍ଥନା କରବୁ କି ଇଏ କରବୁ, ପ୍ରଭୁ ଭୋଜ ପିଇବୁ କି ଆଉ କାଣା ପିଇବୁ, ପବିତ୍ର ଜୀବନ କାଟବୁ କି ବ୍ୟଭିଚାରର ଜୀବନ କାଟବୁ, ତୋର ଉପରେ ଚଏସ ଅଛେ। ପ୍ରଭୁ କାହାକେ ଜବରଦସ୍ତି ନାଇଁ କରନ୍। କାରଣ କାଁ ହେଲା ଯେ ନାଇଁ କରନ୍? କାରଣ ପ୍ରଭୁଙ୍କ ଠାନେ ଲୋକର କମି। ହାଲେଲୁୟା, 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 ହାଲେଲୁୟା। ଆଜ୍ ନିଜକେ ଚେକ୍ କର। ଶୟତାନ ତୁମକୁ କାଏଁ ଭେଷ ଧରି କରି ଆଇଛେ? ତୁମର ବାପାର ମୁହଁ କଥା କହୁଛେ କି ତୁମର ସ୍ୱାମୀର ମୁହଁ କଥା କହୁଛେ କି ତୁମର ପଡ଼ୋଶୀର ମୁହଁ କଥା କହୁଛେ କି କାହାର ମୁହଁ କଥା କହୁଛେ? ଆଉ ଯଦି ତୁମେ ଜାନଲ ନ, ସେ ତାର ମୁହଁରୁ, ସେ ତାର ଜୀବନରୁ ଶୟତାନ ମୋର ଉପରେ କେ ଆଟାକ୍ କରୁଛେ। ଜୋସେଫ ଚୁପଚାପ ଥିଲେ। କାଁ ହେଲା ଯେନ୍ ସେ ଯେତେ ବି ଗାଲି ଦଉ, ସେତେ ବି ଜାଣ କରୁ, ତୁମେ ଜାନବାର କଥା ଯେନ୍ ତୁମର ପ୍ରାର୍ଥନାର ବଳରେ ତୁମର ଘର ଟିକିଛେ। ହାଲେଲୁୟା। କେନ୍ସି ପଇସାରେ, କେନ୍ସି ଇଏରେ ଘର ନାଇଁ ଟିକେ। ବୁଝିପାରୁଛ କି ନି? ହାଲେଲୁୟା, hallelujah, hallelujah, hallelujah. ଯେତେବେଲେ ପହଲା ଆଦମ ଆସଲା, ଯେତେବେଲେ ପହଲା ଆଦମ ଆସଲା, ଆଦମ ଯେତେବେଲେ ଆସଲେ, ସେ ତ ନା ତାର ସ୍ତ୍ରୀର ରଖବାଲା କରି ପାରଲା, ନା ତାର ଛୁଆର ରଖବାଲା କରି ପାରଲା, ନା ତାର ଯେନ୍ ଏଦନ ବାଟିକାର ରଖବାଲା କରି ପାରଲା। ବୁଝିପାରୁଛ କି ନି? ଲେକିନ ବାଇବେଲ କହୁଛେ, ଯେତେବେଲେ ଦୁଇ ନମ୍ବର ଆଦମ ଆସଲା, ସେ ତାର ସ୍ତ୍ରୀ ଲାଗି ନିଜର ଜୀବନ ବି, ହାଲେଲୁୟା, ହାଲେଲୁୟା। ଇହାଦେ କହ, ଦୁଇ ନମ୍ବର ଆଦମ ବେଲେ ଫିର କିଏ? ହାଲେଲୁୟା। ଆଉ ତାର ସ୍ତ୍ରୀ ମାନଙ୍କର ଲାଗି ବେଲେ କିଏ? ହାଲେଲୁୟା। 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 ସମସ୍ତେ କୁହ, ପ୍ରଭୁ ମୋର ସ୍ୱାମୀ ହେ। ମତେ ନେବାର୍ ଲାଗି ସେ ଆସବା। ଯେନ୍ତା ବାକ୍ୟରେ କଥାନୀରେ କୁହା ହଉଥିଲା, ସେ ଶୟତାନର ସବୁ ପେ କରି ସାରିଲାନ। ଆଉ ସେ କାଣା ବୋଲଛେ, ତାରଟା ଆଉ ଖାଇବୁ ନାଇଁ। ମୁଇଁ ତତେ ଯେନ୍ ଅଢ଼ିଆ ଦଉଛେଁ, ସେ ଅଢ଼ିଆକେ ଖାଉଥିବୁ। କେନ୍ ଅଢ଼ିଆକେ ଖାଉଥିବୁ? କାଣା ଦେଇଛନ୍? ବାଇବେଲ। ମନୁଷ୍ୟ କେବଳ ରୋଟିରେ ନାଇଁ ବଞ୍ଚେ, ମୋର୍ ଆଇବାର୍ ଯାକ ତତେ ଜିଇବାର ଅଛେ କାଏଁଥି? ବାକ୍ୟରେ ହିଁ ଜିଇବୁ ତୁଇ। ହାଲେଲୁୟା। ଆଉ ସେତାରଟା ନାଇଁ ଖାଇବୁ। କାହାରଟା ନାଇଁ ଖାଇବୁ? ଜଗତର ଅଧିପତି କିଏ? ଧାନ କେନ୍ ଠାନୁ ଆଏସି? ଫଲ କେନ୍ ଠାନୁ ଆଏସି? ଚାଷ ଜମିନ କେନ୍ ଠାନୁ ଆଏସି? ଜଗତରୁ ହିଁ ଆଏସି। ଆଉ ସେତାରଟା ଖାଇବୁ ନାଇଁ। ମୋର୍ ଆଇବାର୍ ଯାକ ତତେ ବଞ୍ଚବାର ଅଛେ। ଆଉ ବଞ୍ଚବୁ କେବଳ ଇଟା ଏ ଯେ ପବିତ୍ର ଆହାର ଖାଇ କରି। ହାଲେଲୁୟା। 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 ତୁମେ କେଭେ ଭାବିଛ, ଆମର୍ ମାନକର୍ ରିଶ୍ତା, ଆମେ ଯେନ୍ ନିଜର୍ ନିଜର୍ ଭିତରେ ଲଢ଼ସୁଁ, ଯେନ୍ ଲସ୍ କାହାର ହେସି ଜାନିଛ? ଆମର୍ ମାନକର୍ ରିଶ୍ତା କାଣା ଜାନିଛ? ପରସ୍ପର। ମୁଇଁ ମିଲୁ ଦାଦାକେ କାଣା କହେମି, ମିଲୁ ଦାଦା ସେ ନାନୀକେ କାଣା କହେବା, କେଭେ ଭାବିଛ? ଆମର୍ ରିଶ୍ତା କାଣା ଏ ଯେନ୍? ଜଗତରେ ସିନେ ମୁଇଁ ଦାଦା ବୋଲି ଦେସି, ଜଗତରେ ସିନେ ସେ ମତେ ସ୍ୱାମୀ ବୋଲସନ୍ କି ସେ କକା ବୋଲସି କି ବବା ବୋଲସନ୍, ଲେକିନ ପ୍ରକୃତରେ ଆମର୍ ରିଶ୍ତା କାଣା ଜାନିଛ? ହାଲେଲୁୟା। ହାଲେଲୁୟା। ଯେତେବେଲେ ଆମେ ଗୁଟେ ଚର୍ଚ୍ଚରେ ଥାଇ କରି ବି ପରସ୍ପର ପ୍ରତି ଆମେ ଲଢ଼େଇ ହେସୁଁ, ପରସ୍ପର ପ୍ରତି ହିଂସା ହେସୁଁ, ପରସ୍ପର ପ୍ରତି ଯେତେବେଲେ କ୍ରୋଧ ହେସୁଁ, ହାନି, ଲସ୍, କ୍ଷତି କାହାର ହେସି ଜାନିଛ? ମୁଇଁ ଯଦି କହିଦେଲି, ତୁମେ ଇଟା ଗୁଟେ କାଣା ରାନ୍ଧୁଛ, ମିଲୁ ଦାଦା ରକମ କରୁଛ, ଏନ୍ତା ସେନ୍ତା, ସେନ୍ତା ସେନ୍ତା, ସେ ବିଚରା ଯେତେବେଲେ ଚୁପଚାପ ଅଛେ ନାଇଁ କେଁ, ମଣ୍ଡଳୀ କହେବେ, ଅଭି ଦାଦା ମସ୍ତ କହେଲ। ଲୋକର ଆଗରେ ସିନେ କହେବେ, ଅଭି ଦାଦା ମସ୍ତ କହେଲ। ଲସ୍ କାହାର ହେସି ଜାନିଛ? ଆମର ଦେହକର ରିଶ୍ତା କାଣା ଜାନିଛ? ହାଲେଲୁୟା। ଯେତେବେଲେ ଆମେ ଦେଖସୁଁ ହାନ୍ନା ଆଉ ପନନ୍ନାକେ, ବୁଝିପାରୁଛ କି ନି? ପନନ୍ନା, ବାଇବେଲରେ ଲେଖା ହେଇଛେ, ଯେନ୍ ଜିନିଷ କି ସହି ନାଇଁ ହୁଏ, ସେ ଜିନିଷରେ ଟର୍ଚର କରେ ତାହାକେ। ସଦା ବେଲେ ତାହାକେ ଟର୍ଚର କରେ। ସେ ବସଲା ବେଲେ, ଖାଇଲା ବେଲେ, ପିଇଲା ବେଲେ, ସଦା ବେଲେ ତାହାକେ ଟର୍ଚର କଲେ। ଯାହାର ଛୁଆ ନାଇନ ସେ କାଣା ଜାନବା ରେ, ଏନ୍ତା ନାଇନ, ସେନ୍ତା ନାଇନ, ସେନ୍ତା ନାଇନ, ସେନ୍ତା। ସେ ବିଚରି କେବେ ବି ମୁହୁଁ ନାଇଁ ଖୁଲିଥାଏ। ଆଜ୍ ମଣ୍ଡଳୀରେ ଯଦି ତୁମକୁ କିଏ କାଣା କହି ଦଉଛେ ନାଇଁ କେଁ, ପ୍ରଭୁ ତୁମକୁ ଆଶୀର୍ବାଦ କରବ, ଏତ୍କି ଖାଲି କହେବ, ଆନ୍ସର ନାଇଁ ଦେବ। କାରଣ ଆମର ମାନଙ୍କର ରିଶ୍ତା ଗୁଟେ ସ୍ୱାମୀର ଯୁଡ଼େ ସ୍ତ୍ରୀ ସାଙ୍ଗେ ସମାନ ହେ। ମୋର ଯେନ୍ଟା ସ୍ୱାମୀ ହେ, ତୁମର ସେଟା ସ୍ୱାମୀ ହେ। ତୁମର ଯେନ୍ଟା ସ୍ୱାମୀ ହେ, ତାକର ସେଟା ସ୍ୱାମୀ ହେ। ଆମେ ଗୁଟେ ସ୍ୱାମୀର ସ୍ତ୍ରୀମାନେ। ହାଲେଲୁୟା। ହାନ୍ନା ଚୁପଚାପ ଥାଏ। ମଣ୍ଡଳୀର କେହି ବି ତୁମକୁ କହେବେ, ଜାନବ ଯେନ୍, "ଆରେ ଭାଇ, ତତେ ଲଢ଼ି କରି କାଣା କରମି, ମୋର୍ ସ୍ୱାମୀ ଯେନ୍ଟା, ତୋର୍ ସ୍ୱାମୀ ସେଟା।" ଲସ୍ କାହାର ହଉଥାଏ ଜାନିଛ? ପନନ୍ନାର ହଉଥାଏ। ହୋଇପାରେ ହାନ୍ନା ଠାନୁ ଏତ୍କି ଆଗରୁ ଛୁଆ ହେଲା, ଲେକିନ ପନନ୍ନାର ଛୁଆ ମାନଙ୍କର ନାଁ ବାଇବେଲରେ ହିଁ ଜିକର ନାଇଁନ। ଲେକିନ ଯେତେବେଲେ ହାନ୍ନା ଚୁପ୍ ରହେଲା, ପ୍ରଥମ ସାମୁଏଲ ଓ ଦ୍ୱିତୀୟ ସାମୁଏଲ ବୋଲିକରି ଆଜ୍ ଦୁନିଆ ପଢୁଛେ। ହାଲେଲୁୟା! ଆମର୍ ରିଶ୍ତା ହଉଛେ ସେଇଟା। ଆମର୍ ରିଶ୍ତା ମାର୍ ଲଢ଼ବାରଟା ନୁହେସେ, ଆମର୍ ରିଶ୍ତା ହିଂସା ଅହଙ୍କାର ହେବାରଟା ନୁହେସେ, ଆମର୍ ରିଶ୍ତା ପରସ୍ପର ଭିତରେ କ୍ରୋଧ ଇଏ ସେ କରବାରଟା ନୁହେସେ। ମୋର୍ ସ୍ୱାମୀ ଯେନ୍ଟା, ତୁମର ସ୍ୱାମୀ ସେଟା। ହାଲେଲୁୟା। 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 ଯେତେବେଲେ ଆମେ ରାହେଲ ଆଉ ଲେୟାର ବାବଦରେ ଦେଖସୁଁ, ଲେୟା ତାର ସ୍ୱାମୀକେ ପାଇବାର ଲାଗି କାଣା ନାଇଁ କରୁଥାଇ, ବୁଝି ପାରୁଛ କି ନି? ସେ ସବୁ କିଛି ଇଏ କରେ। ପଢ଼ାକୁ ଗୁଟେ ଦେଖମା, ଏଠାନେ ଲେଖା ହେଇଥିବା ଆଦି 30ର 14, 15, 17। ମାନେ ସେ ତାର ସ୍ୱାମୀକେ ପାଇବାର ଲାଗି, ତୁମେ ଜାନୁଛ ଆଜି, ହଁ। ଇତିଉତ୍ତରେ, ହଁ। ଗହମ କଟା ସମୟରେ, ହଁ। ରୁବେନ ବାହାରେ ଯାଇ କ୍ଷେତରୁ ଦୁଦାଫଲ ପାଇ ଆଣି ଆପଣା ମାତା ଲେୟାକୁ ଦେଲା। ତହୁଁ ରାହେଲ ଲେୟାକୁ କହିଲା, ତୁମେ ତୁମ ପୁତ୍ର ଆଣିଥିବା ଦୁଦାଫଲ କିଛି ମତେ ଦିଅ। ତହିଁରେ ସେ କହିଲା, ତୁମେ ମୋ ସ୍ୱାମୀକି ହରଣ କରିଅଛ, ହଁ। ଏ କି ଅଳ୍ପ ବିଷୟ? ତୁମେ ମୋ ପୁତ୍ରର ଦୁଦାଫଲ ମଧ୍ୟ କି ହରଣ କରିବ? ତେବେ ରାହେଲ କହିଲା, ତୁମର ପୁତ୍ରର ଦୁଦାଫଲ ପରିବର୍ତ୍ତରେ ସେ ଆଜି ରାତ୍ର ତୁମ ସଙ୍ଗେ ଶୟନ କରିବେ। Hallelujah. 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 ମାନେ ଦେଖ, ସେ ଦୁଧା ଫଲ ଗୁଟେ ଏନ୍ତା ଫଲଟେ, ଯେନ୍ ଚାଲିଗଲା ବାଟେ ଯେନ୍ତା ଆଶୀର୍ବାଦ ପାଏସନ୍, ଏନ୍ତା ଜିନିଷ୍ ଏ। ସେଟା କାହାକେ ଦିଆ ନାଇଁ ଯାଏ, ଆଉ ବହୁତ ଇଏରେ ପାଏସନ୍। ଆଉ ସେ କହୁଛେ, ମତେ ଟିକେ ଦେ ବୋଲଛେ ବୋଲେ, ତତେ କାଏଁ ଦେମି, ତୁଇ ତ ମୋର୍ ସ୍ୱାମୀକେ କାଣା କରିଛୁ? ଆତ୍ମିକ ହିଂସା ଅହଙ୍କାର ଅଛେ, ଜାନିଛ କି ନି? ଅଭି ଦାଦା ଏତ୍କି ଆତ୍ମାରେ ବଢ଼ିଗଲେ, ମୁଇଁ ବି ବଢ଼ମି, ସେଟାକେ ହଉଛେ ଆତ୍ମିକ ହିଂସା ଅହଙ୍କାର। ଅଭି ଦାଦା ଏତ୍କି ହେଇଗଲେ ନେ, ମୁଇଁ ଯାଉଛେ ତାର୍ ଚୁଗଲି କରିଦେମି, ସେଟା ନୁହେଁ ସେ। ବୁଝଛ କି ନି? ଜବ ତକ୍ ଆମେ ମିଶିକରି ଆଗକେ ନାଇଁ ବଢ଼ମା, କେବେ ବି ଗୁଟେ ଘରେ ଯଦି ତିନିଟା ବି ସ୍ତ୍ରୀ ଥାଉ, ତିନି ଜଣ ଯଦି ଗୁଟେ ସ୍ୱାମୀ ସାଙ୍ଗେ ଖୁସରେ ଅଛନ୍, ସେ ଘରର ମେତାର ଆଉ ଘର ଦୁନିଆରେ ନାଇଁ ପ। ହାଲେଲୁୟା। ଲେକିନ ଇଠାନେ ସେ ଲେୟା କାଁ ବଏଲା, ତୁଇ ତ ମୋର୍ ସ୍ୱାମୀକେ ନେଇ ଯାଇଛୁ, ମୁଇଁ ତତେ କାଣା ଦେମି? ଆଚ୍ଛା ହଉ ସେ, ତୁଇ ମତେ ସେ ଫଲ୍ ଦେ, ଆଜ୍ ରାତି ମୋର୍ ସ୍ୱାମୀ ତୋର୍ ଠାନକେ ଯିବା। ହାଲେଲୁୟା। ଆଜ୍ ବି ତୁମେ ସେ ବିନା ସ୍ୱାମୀର ଜିନ୍ଦଗି କାଟବାର ଚେଷ୍ଟା କରୁଛ। ବୁଝି ପାରୁଛ କି ନି? କେନ୍ସି ବି ରିଶ୍ତା ନା ତ ସ୍ୱାମୀର ଜାଗା ନେଇ ପାରସି। ତୁମକୁ ଲାଖ ଲାଖ ଟଙ୍କା ଗଦେଇ ଦେଲେ ବି, କି ବିହା ହେଲା ପରେ କାହାର ସାଙ୍ଗେ ତୁମେ କିଛି ସମ୍ବନ୍ଧ ବି ବନ, କେବେ ବି ସେ ସ୍ୱାମୀର ରିଶ୍ତାକେ ନିଭେଇ ନାଇଁ ପାରେ। ବୁଝଛ କି ନି? ଆଜ୍ ତୁମେ କେତେ ତୃଷିତ ଅଛ ତୁମର ସ୍ୱାମୀ ସାଙ୍ଗେ ରହବାର ଲାଗି, ସେଟା ତୁମର ଉପରେ ରହେଲା। ସେଇ ଦିନେ ସେ ଯେତେବେଲେ କହେଲା, ଦୁନିଆର ଇତାର କିଛି ନାଇଁ ଖାଇବୁ, ମୁଇଁ ଯେନ୍ ଅଢ଼ିଆ ଦଉଛେଁ ସେଟା ଖାଇବୁ, ସେ କେନ୍ତା କରୁଥିଲା? ତାହାକେ ସିଓର ଟାକିଛେ। ଆଜ୍ ତୁମେ କେତେ ଟାକିଛ ତୁମର ସ୍ୱାମୀର ଲାଗି? ଜବକି ପ୍ରଭୁ କହୁଛେ, ତୁଇ ଇଠାନେ ଥା, ମୁଇଁ ତୋର ଲାଗି କାଣା ବନେଇ ଯାଉଛେଁ? ଘର ବନେଇ ଯାଉଛେଁ। ଆଜ୍ ଆମର ସ୍ୱାମୀ ବି ବାହାରକେ ବେଦା, ସେ କାଣା ବୋଲସନ୍ କି, ବାହାରକେ କମେଇ ଗଲା ମେତାର ଯାଇଛନ୍ ଆମର ଲାଗି। ଲେକିନ ଆଜ୍ ଆମର ସ୍ୱାମୀ ନାଇନ ବୋଲି ଆଜ୍ ଆମେ କାହାର ସାଙ୍ଗେ ରଙ୍ଗରସ କରୁଛ, କେବେ କାହାର ସାଙ୍ଗେ ବ୍ୟଭିଚାର କରୁଛ, କେବେ କାହାର। ଏନ୍ତା ସ୍ତ୍ରୀକେ ଆଉ କେନ୍ ସ୍ୱାମୀ ନେବା? ହାଲେଲୁୟା। ହୋଇପାରେ ଆମର ସ୍ୱାମୀ ନାଇନ। ଯେତେବେଲେ ଏଷ୍ଟର ବାବଦରେ ଦେଖସୁଁ, ସେ ସୁନ୍ଦର ଥିଲା, ସେ ଜୁଆନ ଥିଲା, ଲେକିନ ସେ ଆଉ ଗୁଟେ ବି ଜିନିଷ ବି ଥିଲା, ସେ ତାର ଭିତରେ ପବିତ୍ରତା ହିଁ ଥିଲା। ତାର ପବିତ୍ରତାଇ ବଲରେ ସେ ଦିନେ ରାନୀ ବନି ପାରଲା। ଆଜ୍ ତୁମର ଆଶୀର୍ବାଦ ନାଇଁ ଆଇବାର କାରଣ କାଣା, ତୁମେ ନିଜେ ଭାବ। କେନ୍ ଡଙ୍ଗାରେ ବସିଛ ଯେନ୍ କିନ୍ଦରୁଛ ଖାଲି? କେନ୍ ବସରେ ବସିଛ ଯେନ୍ ଘୁର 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 ଖାଲି କରୁଛେ, ଆଗକେ ନାଇଁ ନେଇ ପାରବାର? କାଁ ପ୍ରାର୍ଥନା କରୁଛ? କାଣା ଅଛେ ତୁମର ଗୁଡ଼େ, କେନ୍ ଜଞ୍ଜିର ଅଛେ ଯେନ୍ ତୁମେ ଆଗକେ ବଢ଼ି ନାଇଁ ପାରବାର? Hallelujah, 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 hallelujah. ଆଜି ତୁମେ ପ୍ରଭୁଙ୍କୁ ପାଇବାର ଲାଗି କାଣା କରୁଛ? କାଣା କାଣା ଦେବାର ଲାଗି ଚେଷ୍ଟା କରୁଛ? ଏଥିର୍ ଲାଗି ତ ମୁଇଁ କହେସି, ଇ ଜାଗାରେ ତୁମକୁ କିଛି ଦେବାର ଦରକାର ନାଇନ, ତୁମେ ଖାଲି ଆସ। ମୋର୍ ଲାଇଫରେ ମୁଇଁ ଆଜ୍ ମୋର୍ ଟେଷ୍ଟିମୋନି ଦଉଛେଁ, ଶୁନ। ମୁଇଁ ଏନ୍ତା କେନ୍ସି ଚର୍ଚ୍ଚ ନାଇନ ଯେନ୍ ମୁଇଁ କେନ୍ ଚର୍ଚ୍ଚକେ ନାଇଁ ଯାଇ। ଲାଇଫରେ ଅଛେ, ମୁଇଁ ଯେନ୍ ଠାନେ ବାଇବେଲ ଟ୍ରେନିଂ କଲି, ସେଠାନେ ଆଜ୍ ତକ୍ ମାଇକ୍ରୋଫୋନ କେନ୍ କମ୍ପାନୀର ଲାଗିଛେ ଯେନ୍ ମୁଇଁ ନୁହେଁ ଜାନେ ଥାଇ। ନା କେଭେ ସେ ଜାଗାରେ ମତେ ବେଦି ଉପରକେ ଚଢ଼ି ଦେଇଥିଲେ। ସବୁ ଜାଗାକେ ଯାଏଁ, ସବୁ ଚର୍ଚ୍ଚକେ ଯାଏଁ, ମତେ ରଖବ କାଏଁ? କାଣା କ୍ୱାଲିଟି ଅଛେ? ନାଇଁ, ମୋର୍ ଇମାନଦାରୀ ମୋର୍ କ୍ୱାଲିଟି ଅଛେ। ଇମାନଦାରୀ ଥି କିଛି ନାଇଁ ହୁଏ ବୋଇଲେ। ସବୁ ଚର୍ଚ୍ଚକେ ଯାଇକରି ମୁଇଁ କହିଛେଁ, ଘର୍ ଛାଡ଼ିଦେମି, ସବୁ ଛାଡ଼ିଦେମି। ମୁଇଁ ତ ଦିନେ ସବକୁ ଛାଡ଼ିକରି ବି ରାତି ପଲଉଥିଲି, ଜାନିଛ କି ନି? Hallelujah, hallelujah, hallelujah. ସବ୍ କହନ୍, କାଣା ଜାନିଛ, କାଣା ନାଇଁ। ମୋର୍ ଠାନେ, ମୁଇଁ କିଛି ନାଇଁ ଜାନି, ଲେକିନ୍ ମୋର୍ ଠାନେ କେନ୍ସି ବି କାମ୍ ବାଁ ନାଇଁ ଯାଏ ବୋଲେ ମୁଇଁ କାଣା କରିପାରସ? ସବୁ କରିପାରସି ଆଉ କିଛି କରି ନାଇଁ ପାରେ ସାଙ୍ଗେ ସମାନେ। ସବ୍ କହନ୍, ନମ୍ବର ଦେଇଥ ଡାକମୁ, ନମ୍ବର ଦେଇଥ ଡାକମୁ। ଆଜ୍ ତକ୍ କେହି ମତେ କଲ୍ କରି କରି ନାଇଁ ଡାକଲେ, ଆସ ଝାଡୁ ହେଲେ ମାରବ ବୋଲି କରି। ଯେନ୍ ଜିନିଷ୍ ମୁଇଁ ଠୋକର ଖାଇଛେଁ, ଗୁଟେ ବାପଟେ ଜାନସି ଯେନ୍ ମୁଇଁ ନାଇଁ ପଢଲି ବୋଲି ମୋର୍ କେତେ ଲସ୍ ହେଇଛେ, ଏଥିର୍ ଲାଗି ସେ ବିକି ହେଇକରି ତାର୍ ପୁଅକେ ପଢାସି। ମୁଇଁ ଜାନିଛେଁ ମୁଇଁ କେତେ ଠୋକର ଖାଇଛେଁ, ଆଉ ମୁଇଁ ଏଥିର୍ ଲାଗି କହେସି, ମୁଇଁ ଯେନ୍ ଠୋକର ଖାଇଛେଁ, ମୋର୍ ଛୁଆମାନେ ସେ ଠୋକର ନାଇଁ ଖାଅ। ଆବ କି ମାଇକ୍ରୋଫୋନ ଧର ବଲସି ମୁଇଁ। ବୁଝିପାରୁଛ କି ନି? ମୋର୍ ଭିତରେ କେନ୍ ଟ୍ୟାଲେଣ୍ଟ ଅଛେ, କିଏ ଦେଖି ନା ପାରଲେ, ଲେକିନ୍ ତୁମର୍ ଭିତରେ କାଁ ଟ୍ୟାଲେଣ୍ଟ ଅଛେ, ତୁମେ ଇଠାନେ ଦେଖାବ ବୋଲି ମୁଇଁ ତୁମକୁ ସୁଯୋଗ ଦେସି। ତୁମେ ଉଞ୍ଜା କେନ୍ସି ଜାଗାକେ ଫିର୍ ଯାଇ ପକ। ଷ୍ଟେଜ ତ ଦୂରର କଥା, ଷ୍ଟେଜର ପାଖକେ ବି ଆସି ନା ପାର। ଆଜ୍ ତୁମେ ପହଲା ବି ହେଇଥ, ଇ ଜାଗାରେ ମାଇକ୍ରୋଫୋନ ଧରିକରି ତୁମର ବିଷୟ ସାମର୍ଥ୍ୟକେ ତୁମେ ଦେଖାବ, ସେଇ ଜିନିଷ ମୁଇଁ ଇ ଜାଗାରେ କରସି। ହାଲେଲୁୟା, ହାଲେଲୁୟା। ହଁ, କାଣା କରୁଛ ତୁମର ଲାଗି, ତୁମର ସ୍ୱାମୀକେ ପାଇବାର ଲାଗି? କେତେ ଘଣ୍ଟା ପ୍ରାର୍ଥନା କରସ ମୋର୍ ବର ଆସୁ ବୋଲି? ତୁମେ ସେ ସ୍ତ୍ରୀ ତ ନୁହେଁ ସେ, ଯାହାକି ବର ନାଇଁ ଥିଲା ବେଲେ ଉଞ୍ଜା ଲୋକର ସାଙ୍ଗେ ସମ୍ବନ୍ଧ ଅଛେ। ସେ ସ୍ତ୍ରୀ ତ ନୁହେଁ ସେ, ଯେନ୍ ବର ଯେନ୍ଟାକେ ପସନ୍ଦ ନାଇଁ କରେ ସେଟା କରୁଛ। ତୁମେ ସେ ସ୍ତ୍ରୀ ତ ନାଇଁ ଯେ, ତୁମେ ସେ ସ୍ତ୍ରୀ ତ ନାଇଁ ହେଇଯାଇ, ଯେନ୍ଟା କି ବର ଆସଲେ ଫେର୍ ତୋର ଇ ଚଲନ ଲାଗି ମୁଇଁ ତୋତେ ନାଇଁ ନିଏ। ଇ ଜିନ୍ଦଗି, ଇ ସବୁ ଆମରଟା ନୁହେଁ ସେ। ଦିନଟେ ହେବା ଯେନ୍ ଫେର୍ ଭେଟ୍ ପଡ଼ମା। ତୁମେ ନର୍କକେ ଯ କି ସ୍ୱର୍ଗକେ ଯ, ତୁମର ଉପରେ ଅଛେ। ଲେକିନ୍ ଏନ୍ତା ଦିନଟେ ଆବା ଯେନ୍ ସିଓର ଭେଟ୍ ପଡ଼ମା। ସେ ଜାଗା ଅଛେ, ନର୍କ ବାଲେ ବି ଆଉ ସ୍ୱର୍ଗ ବାଲେ ବି ଭେଟ୍ ହେବେ। କାରଣ ବାଇବେଲରେ ଲେଖା ହେଇଛେ, ରାଜା ଆଉ ଲାଜର ଭେଟ୍ ପଡ଼ିଥିଲେ। ସେଇ ଦିନେ ଭାବ ଯେ ନାଇଁ, ଜଣେ ଥିଲା ଯେନ୍ ସତ୍ କହୁଥିଲା ବଲବ। Hallelujah, hallelujah, hallelujah. କାଣା କରୁଛ ତୁମର ସ୍ୱାମୀର ଲାଗି? ଦେଖବ ତ, ଗୁଟେ ସ୍ୱାମୀ ଯେତେବେଲେ ଡ୍ୟୁଟି ଯାଇଥିସି ନାଇଁ କେଁ, ଆସବାର ଟାଇମ ହେସି ବେଲେ ଆରାମ ସେ ଶାଢ଼ୀ ପାଢ଼ୀ ପିନ୍ଧି କରି, ଇଏ ସେ ପିନ୍ଧି କରି, ମୋର୍ ସ୍ୱାମୀ ଆସବା କି ମୋର୍ ହସ ହସ ମୁହଁ ଦେଖବା ବୋଲି କରି ଇଏ କରିଥିସନ୍। ସେ କମେଇ ଯାଅ, ଯାହିଁ ଯାଅ, ଜାଣା ଯାଅ। ଆଜ୍ ମୋର୍ ସ୍ୱାମୀ ଆଏବା ବେଲେ ମୋର୍ କେନ୍ ମୁହଁକେ ଦେଖବା? ଇ କଲା ଲେପି ହେଇଛେ ମୁହଁକେ ଦେଖବା କି ପବିତ୍ରତାରେ ଅଛେ, ସେ ମୁହଁକେ ଦେଖବା। ଆଜ୍ ତୁମେ କେନ୍ ମୁହେଁ ଅଛ, ତୁମର ଉପରେ ନିର୍ଭର ରହେସି। କାରଣ ତୁମର ସ୍ୱାମୀ ତୁମକୁ ଭରସା କରି କରି ଯାଇଛନ୍। କାହାର ପାଖେ? ଶୟତାନର ପାଖେ, ଯେ କି ତୁମକୁ ବ୍ୟଭିଚାର ବି କରେଇ ପାରବା, ମର୍ଡର ବି କରେଇ ପାରବା, ସବୁ କିଛି କରେଇ ପାରବା, ଆଉ ଲାଷ୍ଟକେ ତାର ନର୍କକେ ନେଇକରି ଯିବା। ହାଲେଲୁୟା, ହାଲେଲୁୟା। ଦ୍ୱିତୀୟ କରିନ୍ଥୀୟ 11ର 2 ଆଉ 3କେ ଟିକେ ଦେଖମା। ଆଜ୍ କାଣା ଅଛେ ତୁମର ପାଖେ? ରହ ନ, କଲେ କଲେ। କାରଣ ଈଶ୍ୱରଙ୍କ ବିଷୟକ, ହଁ, ଉଦ୍ଯୋଗରେ ମୁଁ ତୁମମାନଙ୍କ ନିମନ୍ତେ ଉଦ୍ଯୋଗୀ। ତେଣୁ ମୁଁ ତୁମମାନଙ୍କୁ ସତୀ କନ୍ୟା ସଦୃଶ ଏକ ସ୍ୱାମୀଠାରେ, ଅର୍ଥାତ୍ ଖ୍ରୀଷ୍ଟଙ୍କଠାରେ ସମର୍ପଣ କରିବା ନିମନ୍ତେ ବାଗ୍ଦାନ କରିଅଛି। ହାଲେଲୁୟା, ହାଲେଲୁୟା। ହାଲେଲୁୟା। ଆଉ ଦେଖ, ଇଠାନେ ଇଟା ଲେଖା ହେଇଛେ, କାରଣ ଈଶ୍ୱର ବିଷୟକ ଉଦ୍ଯୋଗରେ ମୁଁ ତୁମମାନଙ୍କ ନିମନ୍ତେ ଉଦ୍ଯୋଗୀ। ପ୍ରଭୁ ମତେ ଯେନ୍ ଜୋଶରେ ପଠେଇଛନ୍ ନାଇଁ କେଁ ଇ ଜାଗାରେ ଠିଆ ହେବାର ଲାଗି, ମୁଇଁ ସେହି ଜୋଶରେ ତୁମକୁ କହୁଛେ। ଆଉ ମୁଇଁ ବିଶ୍ୱାସ କରସି ତୁମକୁ ଇମାନଦାର, ପବିତ୍ର ଆଉ ସତୀ କନ୍ୟା ବନେଇ କରି ମତେ ପ୍ରଭୁ ହାତକେ ତୁମକୁ ସମର୍ପିତ କରବାର ଅଛେ। ଗୁଟେ ପାଷ୍ଟରର ଦାୟିତ୍ୱ ସେଟା ହେ। ବୁଝିପାରଲ କି ନି? ଗୁଟେ ପାଷ୍ଟରର କାମ କାଣେ? ଦେଖ ବେଟି, ତୁଇ ଗଲତ କାମ କରୁଛୁ, ତୁଇ ଇ ସବୁ ନାଇଁ କର, କାରଣ ତୁଇ ବିହା ହେଲୁନ, ତୋର ବର ଜାନବା ବେଲେ ଖରାପ ହେ, ଇ ସବୁ ଛାଡ଼, ତୋର ବର ତତେ ନେଇ ଆଏବା। ସେଟା ବୁଝାବାର ହଉଛେ ପାଷ୍ଟରର କାମ ହେ। ଇଟା ନୁହେଁ ସେ କେନ୍ ଚର୍ଚ୍ଚରେ ବଢ଼ିଆ ଗୀତ ହଉଛେ, କେନ୍ ଚର୍ଚ୍ଚରେ ବଢ଼ିଆ ଖାନା ହଉଛେ। ବାଇବେଲରେ ଲେଖା ହେଇଛେ ନୋହଙ୍କ ପୁସ୍ତକରେ, ଅନେକ ଲୋକ ନାଚବାର, ଡେଗବାର ଆଉ ଖାଇବାରରେ ଚର୍ଚ୍ଚରେ ଭୁଲାବେ। ବୁଝିପାରୁଛ କି ନି? ବହୁତ କମ ମଣ୍ଡଳୀ ଅଛେ, ଯେନ୍ ମଣ୍ଡଳୀ କି ତୁମକୁ ଆତ୍ମାରେ ଆଗକେ ବଢ଼େଇ ପାରବା। ଝୁଠ କହିଦେବ, କୋର୍ଟ କଚେରୀରୁ ବି ତୁମେ ପଲେଇ ଆବ, ଲେକିନ ସତ୍ ଯେତେବେଲେ କହିଦେବ ନାଇଁ କେଁ, ତୁମର ଲୋକମାନେ ହିଁ ତୁମକୁ ଛାଡ଼ିଦେବେ। ଏଥିର୍ ଲାଗି ଆଜ୍ ବି ମୁଇଁ କହେସିଁ, ଯେନ୍ତା ସବୁ ଆଙ୍ଗ୍ଠି ସମାନ ନାଇଁନ, ଏନ୍ତା ସବୁ ଚର୍ଚ୍ଚ, ଯେନ୍ତା ସବୁ ଚର୍ଚ୍ଚ ସମାନ ନାଇଁନ, ସବୁ ପାଷ୍ଟର। ପ୍ରଭୁକେ ଧନ୍ୟବାଦ ଦିଅ, ଯଦି ତୁମକୁ ଇଟା ଗୁଟେ ଭଲ୍ ଚର୍ଚ୍ଚ ମେତା ଲାଗୁଛେ, ଛାଡ଼ ନାଇଁ, ଆଉ ଯଦି ଭଲ୍ ନାଇଁ ଲାଗବାର ବେଲେ ଆସ ନାଇଁ। ହାଲେଲୁୟା। କାରଣ ତୁମର ଉପରେ ନିର୍ଭର ରହେଲା ତୁମର ଘର, ତୁମର ଗୁଟେ ଗୁଟେ ଛୁଆ, ତୁମର କେତେ ବଂଶ ଯାକ ଜାନିଛ? ଇଠାନେ ଯେତେବେଲେ ଆଣ୍ଠୁ ମାରସନ୍ ନାଇଁ କେଁ, ତୁମର ନାତିର ନାତିର ଛୁଆକେ କାଏଁ ବେମାର ହେବା ଯେନ୍ ତୁମେ ଜାନିଛ ବା? ଇଠାନେ ସେ ବେମାରର ସୁରକ୍ଷା ମେଡିସିନ ପାଇସାରଲନ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ହଁ, ଖ୍ରୀଷ୍ଟଙ୍କର ସମର୍ପଣ କରିବା ନିମନ୍ତେ, ହଁ, ହେଇଅଛି, କିନ୍ତୁ କିନ୍ତୁ, ହଁ, ସର୍ପ ଆପଣା ଧୂର୍ତ୍ତତାରେ, ହଁ, ହବାଙ୍କୁ ଯେପରି ଭୁଲାଇଲା, ସେହିପରି କାଳେ ତୁମମାନଙ୍କ ମନ ଖ୍ରୀଷ୍ଟଙ୍କ ପ୍ରତି ସରଳତା ଓ ପବିତ୍ରତାରୁ ଭ୍ରଷ୍ଟ ହୁଏ, ମୋର ଏହି ଭୟ ହେଉଅଛି। ଆଜ୍ ପ୍ରଭୁ ଡରୁଛନ୍। ମୁଇଁ ଆଦମକେ ଓ ହବାକେ ସବୁ କିଛି ସାମର୍ଥ ଦେଇକରି ପବିତ୍ର, ତାକର ଦିହେଁ ପାପର ଲେଶ ନାଇଁ ଥାଇ, ଫିର ବି ତାକୁ ମୁଇଁ ଛାଡ଼ି କରି ଯାଇଥିଲି। ଲେକିନ ସର୍ପ ଆଏଲା, ଶୟତାନ ଆଏଲା ଆଉ ତାହାକେ ଭରମେଇ ଦେଲା। ଇଠାନେ କାଣା ଲେଖା ହେଇଛେ? ଧୂର୍ତ୍ତତାରେ ତାହାକୁ ଯେପରି ଭୁଲାଇଲା। ଶୟତାନ ଯେନ୍ତା ହବାକେ ଯେନ୍ତା ଭୁଲାଲା, ଆଜ୍ ବି ତୁମକୁ ଭୁଲାବାର ଲାଗି ଶୟତାନ କାହାକେ ନାଇଁ କାହାକେ ପଠାବା ହିଁ ସିଓର ପଠାବା। କାରଣ ପ୍ରଭୁ ଯୀଶୁ ଯେତେବେଲେ ଆଇଥିଲେ, ପ୍ରଭୁ ଯୀଶୁକେ ବି ଧୂର୍ତ୍ତତାରେ ପଠେଇଥିଲା। କାହାକେ ପଠେଇଥିଲା? ସେତେବେଲେ ବି ସାପ ଆଇଥିଲା। ତୁଇ ସତେ ପ୍ରଭୁଙ୍କର ପୁତ୍ର ହଉ, ଚୁପଚାପ ଥାନ୍। ପ୍ରକୃତରେ ତୁଇ ଯଦି ପ୍ରଭୁଙ୍କର ପୁତ୍ର ହଉ ବୋଲେ କହ ତ, ଇ ପଥରକେ ରୁଟି ହେବାର ଲାଗି। କାଣା କରୁଥାଏ ସେ? ସେଟା ପରୀକ୍ଷା ନାଇଁ କରୁଥାଏ, ଉସ୍କଉଥାଏ ତାହାକେ। ବୁଝିପାରୁଛ କି ନି? ତୁଇ ମତେ ଏନ୍ତା କହୁଛୁ, ଦେଖବୁ? ହାୟ ଦେଖ ସେ, ପ୍ରଭୁ ମୁଇଁ ତୁମର ପୁତ୍ର ଏ, ପଥର ରୁଟି ହେଇଯା ବୋଇଲେ ହେଇଥିତା କି ନି? ତୁମର କ୍ୱାଲିଟି ତୁମର ଭିତରେ ଅଛେ। ଉଞ୍ଜା ଲୋକକୁ ଦେଖାବାର ଦରକାର। କାରଣ ଶୟତାନ ସିଂହ ପ୍ରାୟ କାହାର ମୁହଁରୁ କଥା କହେବା କିଏ ଜାନିଛେ? ହେଇପାରେ ସେଟା ତୁମର ଭାଇ ବି ହେଇପାରେ, ହେଇପାରେ ତୁମର ବାପ ବି ହେଇପାରେ, ହେଇପାରେ ତୁମର ସ୍ତ୍ରୀ ବି ହେଇପାରେ। ଚୁପ୍ ରହିବାଟା ହିଁ ସବକର ଠାନୁ ମେନ୍ ଆନ୍ସର ହେ। Hallelujah, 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 hallelujah. ମାନେ ଶୟତାନ ଜାନିଛେ, ଇତାକେ କେନ୍ସି ନା କେନ୍ସି ଫାନେ ମୁଇଁ ପକାମି, ସେ ଫୁଲ ଚେଷ୍ଟା କରସି। ରାତିର୍ 12 ବଜେ ଠାନୁ ନେଇକରି ଫେର୍ ରାତିର୍ 12 ବଜେ ଯାକ ନା ସେ ତୁମର ଉପରେ କେନ୍ତା କରି ତାହାକେ ଇଏ କରମି, କେନ୍ତା ଇଏ କରମି, ନାଇଁ ମୁଇଁ ତାହାକେ ପହଲା ପଇସା ଦେଖି ଦେଖି ଦେ, ପଇସାରେ ଫସେଇ ଦେଖବା। ପଇସାରେ ଫସଲା ବେଲେ କର୍ଜା ହେବା, ଜାନିଥ କି ନି? ହାଲେଲୁୟା। ଦୋସ୍ତି ୟାରୀରେ ଫସେଇ ଦେଖବା, ଦୋସ୍ତି ୟାରୀ କଲ ବେଲେ ସିଓର ଜେଲ ଯିବ, ମୁଇଁ ଗ୍ୟାରେଣ୍ଟି ଦଉଛେଁ। ରିଶ୍ତେଦାରୀ କଲ ବେଲେ ଝମଲା ସିଓର ହେବା। ସେ ଯେନ୍ସି ବି ଯେନ୍ସି ଠାନୁ ସେ ତୁମକୁ ଫସାବା ହିଁ ଫସାବା। ଏଥିର୍ ଲାଗି ତ ମାନେ ଜୋସେଫକେ ଜନା ଅଛି, ଆଦମ ପାଖକେ ଯେନ୍ତା ସର୍ପ ହେଇକରି ଆଇଥିଲା, ଆଜ୍ ମୋର୍ ଭାଇମାନକୁ ଶୟତାନ ପଠେଇଛେ, ଆଜ୍ ସେ ସ୍ତ୍ରୀକେ ମତେ ପଠେଇଛେ। ସେ ବି ଜୁଆନ ଥିଲା, ଫୋଟିଫରର କନ୍ୟା ବି ସୁନ୍ଦର ଥିଲା। ବ୍ୟଭିଚାର ଘିଚି ଘିଚି ଡାକୁଥିଲା। ଲେକିନ ସେ ଗୁଟେ ଜିନିଷ କଲା, ମୁଇଁ ଯଦି ଇତାର ସାଙ୍ଗେ ବ୍ୟଭିଚାର କରମି, ମୋର୍ ପରିବାରକେ କାଲକେ ମୁଇଁ କଫନ ଉଢ଼ାମି। ହାଲେଲୁୟା। ଆଜ୍ ବି ତୁମେ ଭାବି ପକ, ଆସବା ସିଓର ତୁମର ପାଖକେ ପ୍ରପୋଜ, ଆଏବା ତୁମର ପାଖକେ ପଇସା, ଆଏବା ତୁମର ପାଖକେ ମାନେ ଠକବାରଟା, ଝୁଟ କହେବାରଟା, ସବୁ କିଛି ଆଏବା। ଲେକିନ ସେ ଝୁଟ, ବ୍ୟଭିଚାର, ଠକବାର ଆଗରୁ ଜାନବ ଯେନ୍ ମୁଇଁ ଦିନଟେ ଆଏବା ଯେନ୍ ମୋର୍ ପରିବାରକେ କଫନ ଉଢ଼ାମି। ଯାଣା ବି କର, ମନା ନାଇନ, ବ୍ୟଭିଚାର କର, କେନ୍ସି ଟ୍ୟାକ୍ସ ନାଇଁ ଲାଗେ, ଚୋରି କର, ଫୋନରେ ଗପ, ଯାଣା କରୁଛ କର, ଜାନବ ଯେନ୍ ମୋର୍ ମା ବାପ, ମୋର୍ ଛୁଆ ମାନକର ଉପରେ ମୁଇଁ କାଣା କରୁଛେଁ। କାରଣ ତୁମକୁ ସେ ମା ବୁଆ ଛୁଆକେ ବଞ୍ଚାବାର ଲାଗି ତୁମକୁ ଇ ଜାଗାରେ ରଖାଯାଇଛେ। ଆଉ ତୁମେ ଯଦି ଠିକ୍ ନାଇନ ବେଲେ ସେମାନେ, ଜୋସେଫ ଯଦି ଗଲତ ବାହାରିଥିତା ବେଲେ ଛୁଆ ବଞ୍ଚିଥିତେ ବେଲେ ତାର ପରିବାର, ଆଜ୍ ତୁମର ଉପରେ ନିର୍ଣ୍ଣୟ ଅଛେ। ତୁମେ ବଞ୍ଚବ ପାପରୁ, ତାପରେ ଯାଇ ତୁମର ପରିବାରକେ ବଞ୍ଚାଯିବା। Hallelujah, hallelujah, hallelujah. ଆଜ୍ କାଣା ଅଛେ ତୁମର ପାଖେ? ତୁମର ସ୍ୱାମୀକେ ଦେଖାବାର ଲାଗି, ତୁମର ସ୍ୱାମୀକେ ଇଏ କରବାର। ସେ ଦିନେ ଲେଆ କାଁ ବଏଲା? ଇ ଫଲ ତ ଦେଇଦେମି, ଲେକିନ ମୋର୍ ସ୍ୱାମୀକେ ମତେ ଦେବୁ କାଏଁ? ଆଜ୍ ଏନ୍ତା ତୁମର ଠାନେ କାଣା ଅଛେ, ଯେନ୍ ପ୍ରଭୁ ତୁମର ଠାନକେ ଘିଚି ହେଇକରି ଆଇବେ? ଚକଲି ଫାରମ ଯିବାରଟାକେ ଏକେ ସାରି ଅତାବିରା ପଲେଇ ଆଇବେ। କାଣା ଅଛେ? ପଢ ଟିକେ, ଦ୍ୱିତୀୟ ରାଜାବଳୀ 4ର 2। ତହିଁରେ ତହିଁରେ ଇଲୀଶା ତାହାକୁ କହିଲେ, ହଁ। ମୁଁ ତୁମ ପାଇଁ କଣ କରିବି? ହଁ, 1 ଠାନୁ ପଢ, ବୁଝି ହେବା। ଭବିଷ୍ୟଦ୍‌ବକ୍ତାମାନଙ୍କ, ହଁ। ଦଳର ଭାର୍ଯ୍ୟାମାନଙ୍କ ମଧ୍ୟରୁ, ହଁ। ଜଣେ ବିଧବା, ହଁ। ଇଲୀଶାୟଙ୍କ ନିକଟରେ କ୍ରନ୍ଦନ କରି କହିଲା, ହଁ। ଆପଣଙ୍କ ଦାସ, ହଁ। ମୋ ସ୍ୱାମୀ ମରିଅଛନ୍ତି, ପୁଣି ଆପଣଙ୍କ ଦାସ ଯେ ସଦାପ୍ରଭୁଙ୍କୁ ଭୟ କରୁଥିଲେ, ଏହା ଆପଣ ଜାଣନ୍ତି। ହାଲେଲୁୟା। ସେ କେନ୍ ପରିବାରରୁ ଆଇଥିଲା? ଗୁଟେ ପ୍ରଭୁଙ୍କର ପରିବାରରୁ ଆଇଥିଲା, ପ୍ରଭୁକେ ଜାନଲା ପରିବାରରୁ। ଆଉ ସେନର୍ ଯେ ଲିଡର ଏ, ଯେନ୍ ରାଜା ଏ, ଯେନ୍ ମହାଜନ ଏ, ତାର୍ ସ୍ୱାମୀ ମଲା ପରେ ତାର୍ ଛୁଆମାନକୁ କାଁ ବୋଲଛେ? ତାର୍ ଛୁଆମାନକୁ କାଣା ବୋଲଛେ? ନେମି ବୋଲି କହୁଛେ। ବୁଝିପାରୁଛ କି ନି? ଶୟତାନ କେବେ ବି ନାଇଁ ଚାହେ, ନାଇଁ ମୁଇଁ ତାର୍ ସ୍ୱାମୀକେ ମାରିଦେଲି ବୋଇଲେ ମୁଇଁ ନାଇଁ ବୁଆ ଶାନ୍ତିରେ ରହେମି। ସ୍ୱାମୀର ପରେ ଛୁଆକେ ଆଟାକ୍ ଆଏବା। ଆଉ ବେଶୀ ଆଟାକ୍ ପ୍ରଭୁଙ୍କର ଲୋକମାନଙ୍କର ଠାନକେ। ସେ ଜାନିଛେ, ଇ ଗୁଟେ ଯଦି ଇମାନଦାର ହେଇଯିବା ନାଇଁ କେଁ, ଇ ଗାଁ ଗୁଟେକେ ସମ୍ଭଲେଇ ପାରବା। ଏଥିର୍ ଲାଗି ଗାଁ ଗୁଟେକେ ପଛେ ଧରମି, ଇତାକେ ପହଲା ଖାପେ କରସି। ବୁଝିପାରୁଛ କି ନି? ଜଣକ ଗୁଟେ ଗୁଟେ କରି ମାରବାର ପସନ୍ଦ କରବା କି ଜଣେକେ ମାରବାର ପସନ୍ଦ କରବା? କାରଣ ତୁମର ଦେଶ, ତୁମର ରାଜ୍ୟ, ତୁମେ ଯେନ୍ ଜାଗାରେ ରହୁଛ, ସେଥିର୍ ଦାୟିତ୍ୱ ତୁମର ଉପରେ ଅଛେ। ଏଥିର୍ ଲାଗି ତ ଅବ୍ରାହମ ପରମେଶ୍ୱରକେ କହେଲେ, ପ୍ରଭୁ, ଯଦି ଗୁଟେ ଦେଶରେ 60 ଲୋକ ହେଲେ ସେ ଗାଁକେ ବଞ୍ଚାବୁ କେଁ? ସିଓର ବଞ୍ଚାମି। ଫେର୍ ଡାକି ଆନଲା, ଆଜ୍ଞା ଶୁଣନ୍ତ, ଶୁଣନ୍ତ, ଯଦି 45, 45 ହେଲେ ବି ବଞ୍ଚାମି ବୋ। ବୁଝଛ କି ନି? 45ଟା 30 ଆଲା, 25 ଆଲା, ଇଏ ଆଲା, ଲାଷ୍ଟକେ ଗୁଟେ କଥା କହେଲେ, ଯଦି ଗୁଟେ ଗାଁରେ ଜଣେ ବି ଯଦି ବାହାରବା ବେଲେ କେନ୍ତା ହେବା? ଜଣେ ବି ଯଦି ଇମାନଦାରରେ ବାହାର, ସେ ଜଣେକର ଲାଗି ସେ ଦେଶ। ଆଜ୍ ତୁମେ ଯେନ୍ ଗାଁର, ସେ ଗାଁର ଦାୟିତ୍ୱ ତୁମର ଉପରେ ଅଛେ। ବୁଝିପାରୁଛ କି ନି? ଯେନ୍ ଦେଶରେ, ସେ ଦେଶର ଦାୟିତ୍ୱ ତୁମର ଉପରେ ଅଛେ। ସେଇ ଦିନେ ସେ ମାର ତାର ସ୍ୱାମୀକେ, ହଁ, ପଢ, 1 ଠାନୁ ପଢ ଇହାଦେ। ଆପଣା ଦାସ, ହଁ। ମୋ ସ୍ୱାମୀ ମରିଅଛନ୍ତି। ହଁ। ପୁଣି ଆପଣଙ୍କ ଦାସ ଯେ ସଦାପ୍ରଭୁଙ୍କୁ ଭୟ କରୁଥିଲେ, ଏହା ଆପଣ ଜାଣନ୍ତି। ହଁ। ଏବେ ମହାଜନ ମୋହର ଦୁଇ ସନ୍ତାନକୁ ଆପଣାର ଦାସ କରିବା ନିମନ୍ତେ ନେବାକୁ ଆସିଅଛି। ହାଲେଲୁୟା। ଶୟତାନ କେଭେ ବି ଯଦି ତୁମର ସ୍ୱାମୀ ଜୁଆ ଖେଲି ଖେଲି ମରିଗଲେ, କି ମଦ ପି ପି ମରିଗଲେ, କି କେନ୍ସି ବି ମରିଗଲେ, ସେ ହାଇଗଲାନେ ବଲେ, ତାପରେ ତାର 2 ନମ୍ବର ଆଟାକ। ବାଗଡ଼ି ଦେଖିଛ? ଗୁଟେ ଛେଲ୍ ଖାଇଲେ ଖେଲ୍ ଖତମ ବଲସନ୍ ଭାଇ। ଗୁଟେ ଛେଲ୍ ଖାଇଲା ପରେ ତାର ଏମ୍ ଆଉ ଗୁଟେ ଥିସି ଯେ କେନ୍ ଛେଲ୍‌କେ ଖାଇମି। ହାଲେଲୁୟା। ତାର ସ୍ୱାମୀକେ ତ ନେଲାନ, ନେଲାନ, ତାର ଦୁଇ ଛୁଆକେ ଫେର୍ ଆଟାକ କରୁଛେ। ତୁମେ କେତେ ଭାବସ ଶୟତାନ ଲାଗି ମୁଇଁ ନାଇଁ ଜାନି। ଶୟତାନ ତୁମର ଲାଗି ସଦାବେଲେ ଭାବସି, ଇଟା ତୁମେ ଧ୍ୟାନ ଦେଇଥିବ। ତୁମର ଘରେ ଯେନ୍ ଦୁଃଖ ଅଛେ, ତକଲିଫ ଅଛେ, ସମସ୍ୟା ଅଛେ, ପରିସ୍ଥିତି ଅଛେ, ତାର କାରଣ ଶୟତାନ ନୁହେଁ, ସେ ତାର କାରଣ ତୁମେ ମାନେ ହୋ। ତୁମେ ନାଇଁ ଚାହବାର ସେ ଜିନିଷରୁ ଉଭର ବୋଲି କରି। ହାଲେଲୁୟା, ହାଲେଲୁୟା। ତ ସେଠାନେ କାଣା ବୋଇଲେ, ପଢ, 2କେ 2 ପଢଲ କେଁ? ତହିଁରେ ଇଲୀଶାୟ, ହଁ, ତାହାକୁ କହିଲେ, ହଁ, ମୁଁ ତୁମ ପାଇଁ କଣ କରିବି, ମୋତେ କୁହ। ଘରେ ତୁମର କଣ ଅଛି? ଏଥିରେ ସେ କହିଲା, ଏକ ପାତ୍ର ତୈଳ ଛଡ଼ା ଗୃହରେ ଆପଣଙ୍କ ଦାସୀର ଆଉ କିଛି ନାହିଁ। ହାଲେଲୁୟା। ସେ ଘର୍ ଏତ୍କି ବରବାଦ ହେଇ ସାରିଥିଲେ ଯେନ୍ ସେ ଘରେ କେନ୍ସି ଝାଡୁଟେ ବି ନାଇଁ ଥାଇ। ସେ ତେଲ୍ ଟିକେ କାଞ୍ଚିତି ଥିଲା ଯେନ୍ ସେ ଆଗର୍ କାଲର୍ ଫୁଲି ମାନକୁ ରଖିକରି ଜଲଉଥାନ୍, ଜାନିଛ କି ନି? ସେଟା ଫେର୍ ଅଧା ରାଏତ୍ ହଉନ୍ ହଉନ୍ ଫୁକି ଦେଇଥିବେ, ଟିକେ ବାଞ୍ଚିଥାଉ ଯେନ୍ କାଏଲ୍ ଜଲାମୁ ବୋଲିଥିଲେ। ତ ପ୍ରଭୁଙ୍କର ଦାସ ତାହାକୁ ପଚରାଲେ, ତୋର୍ ଘରେ କାଣା ଅଛେ ବୋଇଲେ, ମୋର୍ ଘରେ କିଛି ନାଇଁନ। କେବଲ କାଣା ଅଛେ? କାଞ୍ଚିତି କାଣା ଟିକେ ଅଛେ। ଆଜ୍ ତୁମର କାଞ୍ଚିତି କାଣା ଅଛେ? ଆଜ୍ ତୁମର କାଞ୍ଚିତି ଯେନ୍ଟା ଅଛେ ନାଇଁ କେଁ, ସେଟା ତୁମେ ପାଏବ। ଯଦି ନିଶାର କାଞ୍ଚିରେ ରଖିଛ ନାଇଁ କେଁ, ନିଶା ହିଁ ପାଏବ। ବ୍ୟଭିଚାର କାଞ୍ଚିରେ ରଖିଛ ବୋଇଲେ ବ୍ୟଭିଚାର ହିଁ ପାଏବ। ଆଜ୍ ପ୍ରଭୁ ତୁମକୁ ସେଇ ଜିନିଷ ବଢ଼େଇ ଦେବେ। ବୁଝିପାରୁଛ କି ନି? ସେ କହେଲା, ମୋର୍ ଠାନେ କିଛି ନାଇଁନ, ମୋର୍ କାଞ୍ଚିରେ କେବଲ ଟିକେ ତେଲ୍ ଅଛେ। କାଣା ଅଛେ? ତେଲ୍ ଅଛେ। ହଉ, ସେ ତେଲ୍‌କେ ଆନ୍। ଆଉ ଯା, ବାହାରୁ କାଣା ଆନବୁ? କେନ୍ ଠାନୁ ଆନବୁ? ପଡ଼ୋଶୀ ମାନଙ୍କର ଠାନୁ ଆନବୁ। ହାଲେଲୁୟା। ଆଜ୍ ପ୍ରଭୁ ପଚରଉଛନ୍, ତୁମର କାଞ୍ଚିରେ କାଣା ଅଛେ? ବ୍ୟଭିଚାର ଅଛେ, ଅଧର୍ମ ଅଛେ, ଝୁଟ ଅଛେ, କାଣା ଅଛେ? ହାଲେଲୁୟା। ତୁମର କାଞ୍ଚିରେ ଯେନ୍ଟା ଅଛେ ସେଟା ତୁମେ ପାଏବ। ଯଦି ଲୋକକୁ ଠଗୁଛ, ଆଉ ଠଗବ, ଝୁଟ କହୁଛ, ଆଉ ଝୁଟ କରବ, ପାପ କରୁଛ, ଆଉ ପାପ କରବ। ଏଥିର୍ ଲାଗି ତ ପ୍ରଭୁ କହୁଛନ୍, ମୁଇଁ ତୁମକୁ ବୁଝି ବି ଆଜ୍ ତକ୍ ନୁହେଁ ପାରେ। ୟା ତ ତୁମେ ଥଣ୍ଡା ହୁଅ, ୟା ତ ଫିର ଗରମ ହୁଅ। ପାପ କରୁଛ ବୋଇଲେ ଭଲସେ ପାପ କର, ୟା ତ ଫିର ମୋ ଠାନକେ ଆଉଛ ବୋଇଲେ ଭଲସେ ଆସ। ହାଲେଲୁୟା। ଆଜ୍ ପ୍ରଭୁ ପଚରଉଛନ୍, ତୁମର ଠାନେ କାଣା ଅଛେ? ସେତେବେଲେ ସେ ମା କହେଲା, ମୋର୍ କାଞ୍ଚିରେ ମାତ୍ର ଅଳ୍ପ କାଣା ଅଛେ? ବିଶ୍ୱାସ ଅଛେ। ଆଜ୍ ତୁମର ଅଳ୍ପରୁ ହିଁ ଅଳ୍ପ ବିଶ୍ୱାସ, ଆଜ୍ ତୁମର ଏତ୍କିରୁ ଭି ଏତ୍କିରେ ନିଆଁଟେ ଗୁଟେ ଜଙ୍ଗଲକେ ପୁଲାବାର ତାକତ ରଖିପାରସି। ବୁଝିପାରୁଛ କି ନି? ଗୁଟେ ଜଙ୍ଗଲକେ ପୁଡ଼ାବାର ଲାଗି ଏଡ଼େ ନିଆଁ ଧରିକରି ଆସବାର ନାଇଁ ପଡ଼େ। ଜଷ୍ଟ ଏଲେ ମାଚିସ୍ ତିଲି ବି ଜଙ୍ଗଲକେ ପୁଡ଼େଇ ପାରସି, ବୁଝିଛ କି ନି? ଆଜ୍ ତୁମର ଏତ୍କି ବି ବିଶ୍ୱାସ, ପ୍ରଭୁ କାଁ ବୋଲଛନ୍? ପାହାଡ଼କେ ପକାବାର୍ ଲାଗି ପାହାଡ଼ ଏଡ଼େ ବିଶ୍ୱାସ ଆନ ବୋଇଲେ ବେଲେ, ଯଦି ପାହାଡ଼କେ ପକାବ ବୋଇଲେ ତୁମକୁ ସୁରସୋ ଏତ୍କି ବିଶ୍ୱାସ ଦରକାର ଅଛି। ଆଉ ସେଇ ଦିନେ ସେ ମା ଠାନେ ବିଶ୍ୱାସ ତ ଥିଲା, ଲେକିନ କେନ୍ତା ବିଶ୍ୱାସ? ସୁରସୋ ଦାନା ମେତାର ବିଶ୍ୱାସ ଥିଲା। ଆଜ୍ ତୁମର ବିଶ୍ୱାସ ହୋଇପାରେ ମାଖନ ମେତାର ହେଇଥଇ ନିଜେ, ଲେକିନ ଭିତରେ କାଣା ଅଛେ? ପୁଲା ଅଛେ। ଜାନିଛ କି ନି? ସୁରସୋ ଦାନାର ଏକ୍ଜାମ୍ପଲ କାଏଁ ଦିଆ ହେଲା? କିଏ କିଏ ଜାନିଛ? ହାତ ଟେକ। ହାଲେଲୁୟା। ପ୍ରଭୁ କହିଥିତେ, ତୋର ବିଶ୍ୱାସ ମାଖନ ଏଡ଼େ କରବ ବୋଲଥିତେ, କି ଲହୁ ଏଡ଼େ କର ବଡ଼ ହେବା ବୋଲଥିତେ। ସୁରସୋ ଏଡ଼େ କାଁ ହେଲା ଯେନ୍ କର ବୋଇଲେ? କାରଣ ଦୁନିଆର ସବୁ ଫଲକେ ଫଟାବ, ତାର ଭିତରେ ପୁଲା ଥିସି। ଲେକିନ ସୁରସୋ ଗୁଟେ ଏନ୍ତା ଫଲ ଏ, ଯେନ୍ ତାର ଭିତରେ ଗେପ୍ ବଲବାର ଜିନିଷ ନାଇଁ ଥାଏ। ଛୋଟଟେ ବି ହେ, ଲେକିନ ସେ ମଜବୁତ ହେ। ମାଖନ ବଡ଼ ହେଲେ ବି କାଁ କରବ, ତାର ଭିତରେ ତୁମର ବିଶ୍ୱାସ କେନ୍ତା ଅଛେ ଦେଖ। ସେ ଦିନେ ସେ ମା କହେଲା, ମୋ ଠାନେ କିଛି ନାଇଁ ନ, ଲେକିନ ଏତ୍କି ବିଶ୍ୱାସ ଅଛେ। ଲେକିନ ସେ ଏତ୍କି ବିଶ୍ୱାସ ନାଇଁ କେଁ, ପୁରା ଠେସ୍ ଅଛେ ବଏଲା। ଆଜ୍ ତୁମର ବିଶ୍ୱାସ କାଏଁ ଫଲ ମେତାର ଅଛେ? ଆଜ୍ ତୁମର ବିଶ୍ୱାସ କେତେ ଅଛେ? ଆଜ୍ ତୁମର ବିଶ୍ୱାସ କେନ୍ତା ଅଛେ? ଆଉ ଯେତେବେଲେ ତୁମର ବିଶ୍ୱାସ ଅଛେ, ପ୍ରଭୁ କହିଛନ୍, ଯଦି ତୁମେ ବିଶ୍ୱାସ କରି କରି ପାହାଡ଼କେ ବି ଯଦି ସମୁଦ୍ରରେ ପଡ଼ ବଏଲେ ସେଟା ପଡ଼ିଯିବା। ହାଲେଲୁୟା, ହାଲେଲୁୟା। ହଁ, ଯିଶାଇୟ 54ର 6-7କେ ଟିକେ ଦେଖମା। କାରଣ ପ୍ରଭୁ କହୁଛେ, ମୁଇଁ ତୁମକୁ ଛାଡ଼ି ସିନେ ଆଇଛେଁ, ଲେକିନ ମୁଇଁ ଇହାଦେ ବି ଡରୁଛେଁ କି ଶୈତାନ ଯେନ୍ତା ହାବାକେ ଓ ଆଦମକେ ନେ ଘୁମାଲା, ଏନ୍ତା ତୁମକୁ ବି ନେ ଘୁମଉ। ହଁ। କାରଣ ତୁମ ପରମେଶ୍ୱର କହନ୍ତି, ତ୍ୟକ୍ତା ଓ ମନୋଦୁଃଖିନୀ ଭାର୍ଯ୍ୟା ଅଥବା ଯୌବନକାଳୀନ ଦୂରୀକୃତା ଭାର୍ଯ୍ୟା ତୁଲ୍ୟ ସଦାପ୍ରଭୁ ତୁମକୁ ଆହ୍ୱାନ କରିଅଛନ୍ତି। ହାଲେଲୁୟା। ଗୁଟେ ଦୁଃଖରେ ଥିବାର ସ୍ତ୍ରୀଟେ, ଗୁଟେ ଚିନ୍ତାରେ ଥିବାର ସ୍ତ୍ରୀଟେ, ଯେନ୍ତା ତାର ସ୍ୱାମୀ ସାଙ୍ଗେ ମିଲବାର ଲାଗି କେତେ ଉତ୍ସାହ ହଉଥିସି। ତୁମର ସ୍ୱାମୀ ଯଦି କି ତୁମର ସ୍ତ୍ରୀ ଯଦି କେନ୍ଠାନକେ ବାହାରକେ କାମ କରି ଯାଇଛନ୍, ଆଉ ଯଦି ତୁମେ ଫୋନ କରିଦେଇଛେ, "ହା ଦେଖୋ ଆଇଲି ନ ବଡ଼ଗଡ଼ ଯାକ" ବଏଲେ କେନ୍ତା ଲାଗ୍ସି କି? ଆଜ୍ ପ୍ରଭୁ ସେନ୍ତା କହୁଛନ୍, ମୁଇଁ ତୁମକୁ ସେନ୍ତା ବନେଇ କରି, ହଁ, ପଢ ଆଗକେ। ଆମେ ଅଳ୍ପ କ୍ଷଣ ନିମନ୍ତେ ତୁମକୁ ତ୍ୟାଗ କରିଅଛୁ, ମାତ୍ର ମହାକରୁଣାରେ ତୁମକୁ ସଂଗ୍ରହ କରିବା। ଆଉ ଯେନ୍ ପ୍ରଭୁ ତୁମକୁ ଛାଡ଼ି କରି ଯାଇଥିଲେ ନାଇଁ କେଁ, ସେ ପ୍ରଭୁ ଗୁଟେ କଥା କହୁଛନ୍, ଭାଇ, ଏ ପାଗଲି, କାଏଁ ଚିନ୍ତା କରୁଛୁ? ଘାଏକର୍ ଲାଗି ମୁଇଁ ତୋତେ ଛାଡ଼ି କରି ଯାଇଥିଲି, ଲେକିନ ଇହାଦେ ଦେଖ, ମୁଇଁ ସବୁ ଦିନର୍ ଲାଗି ତୋର ପାଖକେ ଆସି ସାରିଲିନ। ହାଲେଲୁୟା! ହାଲେଲୁୟା! ସାଥ ଅଛେ ଭାଇ? ହାଲେଲୁୟା! ଆଜ୍ ତୁମର ସେ ପ୍ରଭୁକେ, ତୁମର ସ୍ୱାମୀକେ ଭେଟ ହେବାର ଯାଉଛ ତୁମେ। ଆଜ୍ ତୁମର ସ୍ୱାମୀ ସାଙ୍ଗେ ତୁମର ଭେଟ ହେବ। ତୁମର ମନ କାଣା ସେନ୍ତା ଉତ୍ସାହ ଅଛେ ଭାଇ? ଫେର୍ ଆଏଲା ମଦ ପିଇ କରି ଫେର୍ ଗାଲି ଦେବା, ସେ ନାଇଁ ଆଏତା ବଏଲେ ବଲବ ବଏଲେ। ଉପରେ ଠିକ୍ ଥିଲ, ପ୍ରଭୁ, ମୁଇଁ ଟିକେ ଟିକେ ଠଗୁଥିଲି, ମୁଇଁ ଟିକେ ଟିକେ ବ୍ୟଭିଚାର କରୁଥିଲି, କେତେ ମୁସ୍କିଲରେ ସେଟିଂ ହେଇଛେ, ତୁମେ ଆବ ବଏଲେ ସେଟା ବି ବିଛିଡ଼ି ଯିବା। ହଁ ଗୋ, 2 ଦିନର ଛୁଟି ଅଛେ, ଆଉଛେ ବଏଲେ, ନାଇଁ, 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 ଇହାଦେ ମୋର ବି କାମ ଅଛେ, ନାଇଁ ଆସ। ଏନ୍ତା ସ୍ତ୍ରୀ ହ କେଁ? ହାଲେଲୁୟା। ହାଲେଲୁୟା। ଲାଷ୍ଟ ପଦଟେ ଦେଖମା, ପ୍ରକାଶିତ 19ର 7 ଆଉ 8କେ ଟିକେ ଦେଖମା। ଆସ, ଆମେମାନେ ଆନନ୍ଦ ଉଲ୍ଲାସ କରୁ ଏବଂ ତାହାଙ୍କୁ ଗୌରବ ପ୍ରଦାନ କରୁ। କାରଣ ମେଷଶାବକଙ୍କ ବିବାହର ସମୟ ଉପସ୍ଥିତ। ହାଲେଲୁୟା। ଅଟକିଥ ଏଇଠାନେ। ହାଲେଲୁୟା। କାଣା ହେମା ଇହାଦେ? ବିହା ହେମା। କେନ୍ ମାନଙ୍କର ସଗେଇ ଠିକ୍ ହେଇଛେ କି? ସଗେଇ କେନ୍ ମାନେ କରିଛ? ବାଇବେଲରେ ଲେଖା ହେଇଛେ, ଯେନ୍ ମାନେ ବାପ୍ତିସ୍ମ ନେଇଛନ୍, ସେମାନେ ପ୍ରଭୁଙ୍କର ସାଙ୍ଗେ ଅଲରେଡି ତାର ଶାଦି ଫିକ୍ସ ହେଇଯାଇଛେ, ସଗେଇ କରା ହେଇଛେ ବୋଲିକରି। ବୁଝିପାରୁଛ କି ନି? ଆଉ ସେମାନଙ୍କୁ କୁହାହେଇଛେ, ତୁମର ସ୍ୱାମୀ ତୁମ ଠାନକେ ଆଜ୍ ଆସବେ। ହାଲେଲୁୟା। ସଗେଇ ହେଇଯାଇଥିସି ଆଉ ବିହାର ନାଁ ନେ ଦଉଥିସନ୍, କେନ୍ତା ଲାଗ୍ସି କି? କାର୍ଡ ଦେଖିଦେଲେ ତାପରେ କେତେ ଉସତ। ହାଲେଲୁୟା। ହାଲେଲୁୟା। ବର୍ତିଆ ଆସୁଥିବେ, ଛତ ଉପରୁ ଦେଖଲେ କେନ୍ତା ଲାଗ୍ସି ନିଜରଟା? ଆଜ୍ ସେନ୍ତା ଉସତ ହୁଅ। ପଢ ସେଟାକେ ଫେର୍ ଘାଏ। ଆସ ଆମେମାନେ, ହଁ, ଆନନ୍ଦ ଓ ଉଲ୍ଲାସ କରୁ। ଦୁଃଖେ କେନ୍ ମାନେ ଦୁଃଖ କରବେ? ଯେନ୍ ମାନେ ପାପରେ ଅଛନ୍, ଯେନ୍ ମାନେ ଅଧର୍ମରେ ଅଛନ୍। ଆଜ୍ ଯଦି ପ୍ରକୃତରେ ତୁମର ସ୍ୱାମୀକେ ଦରକାର, ତୁମର ମାନେ ଉଦ୍ଧାରକର୍ତ୍ତାକେ ଦରକାର ବେଲେ ତୁମେ କାଣା କରବ? ଆନନ୍ଦ ହୁଅ ଆଜ୍। ଆଜ୍ ସେ ଦିନେ ଆଜ୍ ତୁମର ସ୍ୱାମୀ ଆଉଛନ୍ ଭାଇ, କେତେ ଖୁସି ଅଛ କି ଜାନେ, ମତେ ତ ବହୁତ ଖୁସି ଲାଗ୍ସି ଭାଇ। ହଁ। ଏବଂ ତାହାଙ୍କୁ ଗୌରବ ପ୍ରଦାନ କରୁ। ହଁ। କାରଣ ମେଷଶାବକଙ୍କ ବିବାହର, ହଁ, ସମୟ ଉପସ୍ଥିତ। ହଁ। ଆଉ ତାହାଙ୍କ କନ୍ୟା ଆପଣାକୁ ସଜ୍ଜିତ କରିଅଛି। ଆଉ ତାଙ୍କର କନ୍ୟା ମାନେ ନିଜକେ କାଣା କରିଛନ୍? କାଏଁଥି ସଜେଇ ହେବ? Fair and Lovely, cream powder? ସ୍ତ୍ରୀର ପବିତ୍ରତା ହିଁ ସବକର ଠାନୁ ବଡ଼ ଅଳଙ୍କାର ବୋଲି କୁହାହେଇଛେ। ହାଲେଲୁୟା। ହାଲେଲୁୟା। ଯଦି ଗୁଟେ କୁଇଣ୍ଟାଲ କୁଇଣ୍ଟାଲ ସୁନା ବି ପିନ୍ଧିଥଉ, ତାର ଯଦି ଚରିତ୍ର ଭଲ୍ ନାଇଁ ନ ବୋଇଲେ ସେ କେବେ ବି ଯୋଗ୍ୟତା ନୁହେଁ ସେ। ବୁଝିପାରୁଛ କି ନି? ଏଷ୍ଟର କାଁ ବୋଇଲେ ଜାନିଛ? ମତେ କିଛି ଦରକାର ନାଇଁନ, ମୁଇଁ ଯେନ୍ତା ଅଛେଁ, ଯେତେ ମୋର୍ ଲାଗି ଅଛେ, ସେଥି ହିଁ ମୁଇଁ ଯଦି ଅନୁଗ୍ରହ ପାଇମି ବୋଇଲେ ରାଜାଙ୍କର ଦୃଷ୍ଟିରୁ ବି ଅନୁଗ୍ରହ ପାଇଯିମି। ହାଲେଲୁୟା। ଆଜ୍ ପ୍ରଭୁକେ କୁହ, ମୁଇଁ ନିଜକେ ସଜେଇଛେଁ ପ୍ରଭୁ। କେନ୍ ଭାଷା ବି ନାଇଁ ବାହାରବାର୍, ପାପରେ ଅଛ, କେନ୍ ବାଟୁ ବାହାରବା? ହାଲେଲୁୟା। କେନ୍ ମାନେ ଭେଟ ହେବାର ଚାହୁଁଛ ନିଜର ବରର ସାଙ୍ଗେ, ହାତ ଟେକ। ଏନ୍ତା ଭେଟ ନାଇଁ ହୁଏ। ଦୁନିଆର ଜିନିଷ ଛାଡ଼ବାର ପଡ଼ବା। ଇଟା ନୁହେଁ ସେ ଯେନ୍ ମୋର୍ ବର ଆଇଲାନୁ ଆଠାନୁ ଫୋନ ନାଇଁ କରବ ଗୋ। ହାଲେଲୁୟା। ବୁଡ଼େଇ ଦେବ। ହାଲେଲୁୟା। ପ୍ରଭୁ ଆସଲେନ, ତୁମର ସ୍ୱାମୀ ଆଇଲେନ, ତୁମର କମ୍ପ୍ଲେନ ଶୁନବେ ସେ। କିଏ ତୁମକୁ ଟର୍ଚର କରିଛେ, କିଏ ତୁମକୁ ନିନ୍ଦା କରିଛେ, କିଏ ତୁମକୁ ବଦନାମ କରିଛେ, ସେ ଆସଲେ ସବୁ ଯୁଦ୍ଧ ଲଢ଼ବେ। ତୁମେ କେନ୍ ଦୁଃଖରେ ଅଛ, ତାହାକେ କହେବ ଆଏଜ୍। ତୁମେ କେନ୍ ମୁସିବତରେ ଅଛ, ତାହାକେ କହେବ ଆଏଜ୍। ସେ ସ୍ୱାମୀକେ ତୁମେ ଡାକ। ମୋର୍ ଅନ୍ତସ୍ ତୁମକୁ ଚାହେସି ପ୍ରଭୁ, ତୁମେ ଆସ, ମୁଇଁ ତୁମର ସେବା କରମି, ମୁଇଁ ତୁମର ସାଙ୍ଗେ ରହେମି, ମୁଇଁ ତୁମର ବିନା ଅଧୁରା। ମୋର୍ ହୃଦୟ ତୁମକୁ ଚାହେସି ପ୍ରଭୁ। ନିଶ୍ୱାସ ପ୍ରଶ୍ୱାସ ବିନା ଯେନ୍ତା ମଣିଷ ଅଧୁରା ଏ, ସ୍ୱାମୀ, ମୁଇଁ ତୁମର ବିନା ଅଧୁରା ଏ। ଆଜ୍ ଦେଖି ଆସ, ତୁମେ ଯେନ୍ ଜାଗାରେ ମତେ ଛାଡ଼ିଥିଲ, କେନ୍ତା ତକଲିଫରେ ଦିନ କାଟୁଛେଁ। କିହେ ବି ସହେବାର୍ ନାଇଁ। କର୍ଜାରେ ବୁଡ଼ି ଯାଇଛେଁ, ବିମାରରେ ବୁଡ଼ି ଯାଇଛେଁ, ପରିସ୍ଥିତିରେ ବୁଡ଼ି ଯାଇଛେଁ। ଆସ ପ୍ରଭୁ। ନିଜକେ ପବିତ୍ର କର। ସେ ପବିତ୍ର। ଯଦି ବି କେନ୍ସି ଗଲତ କାମରେ ଅଛ, କେନ୍ସି ଗଲତ ଉଦ୍ଦେଶ୍ୟରେ ଅଛ, ଗଲତ ସଙ୍ଗତରେ ଅଛ, ଛାଡ଼ ସେ ତାକେ। କାରଣ ତୁମର ଦାୟିତ୍ୱ ତୁମର ଉପରେ ଅଛେ, ମୋର ପ୍ରିୟ ମଣ୍ଡଳୀ। ସେ ପ୍ରଭୁ ତୁମର ପାଖକେ ଆଉଛନ୍। ଆଜ୍ ଭେଟ ହେବାର ଟାଇମ ହେ। କେତେ ଇଚ୍ଛୁକ ଅଛ ତୁମେ ତାର ସାଙ୍ଗେ? ସେ ପ୍ରଭୁ ତୁମର ସବୁ କଥା ବୁଝବେ। ଯେନ୍ତା ସ୍ୱାମୀ ଆସଲେ, ମତେ ସେ ଏନ୍ତା କହେଲା ଗୋ, ମତେ ସେ ଗାଧି ନାଇଁ ଦେଲା ଗୋ, ମତେ ସେ ପାଏନ୍ ନେଲି ଯେନ୍ ଏନ୍ତା କହେଲା। ଆଜ୍ ତୁମର ସବୁ କମ୍ପ୍ଲେନ ଜଣେ ଶୁନବା। ଆଜ୍ ତୁମର ତାକତ ଆସଲାନ। ହେ ଗୋ, ତୁମେ ନାଇଁ ଥାଇ ଯେନ୍ ମୁଇଁ ଏତ୍କି ଦିନ ହେଲାନ ବେମାରେ ପଡିଥିଲି, ହସ୍ପିଟାଲ ନେବାର ଲାଗି ଲୋକ ନାଇଁ ଥାଇ। ସାଲ ରେ ପଛେ ଭାତ ଦେବୁ, ପହଲା ହସ୍ପିଟାଲ ଚାଲ ବଲବା ସେ। ଆଜ୍ ତୁମର ସ୍ୱାମୀ ସାଙ୍ଗେ ତୁମେ ଭେଟ ହେବ। କାଣା ତୁମେ ନିଜକେ ଯୋଗ୍ୟ କରିଛ? କାଣା ତୁମେ ନିଜକେ ପବିତ୍ର କରିଛ? ସେ ସ୍ୱାମୀକେ ଡାକ, ମୋର ଅନ୍ତର ତୁମକୁ ଚାହେସି ପ୍ରଭୁ, ମୋର ହୃଦୟ ତୁମକୁ ଚାହେସି, ମୁଇଁ ତୁମର ସେବା କରମି ପ୍ରଭୁ, ମୋର ତନ ମନ ଧନ ଦେଇକରି ସେବା କରମି। ସଦାବେଲେ ମୁଇଁ ତୁମର ସେବା କରମି ପ୍ରଭୁ। ପ୍ରଭୁ କହିଛନ୍, ଘାଏକର୍ ଲାଗି ମୁଇଁ ତୁମକୁ ଛାଡ଼ିଥିଲି, ଲେକିନ ଇହାଦେ ମୁଇଁ ତୁମକୁ ଛାଡ଼ବାର୍ ଲାଗି ନାଇଁ ଆସି। ଆଜ୍ ପରମେଶ୍ୱରଙ୍କର ଆତ୍ମା ସେମାନଙ୍କୁ କହୁଛନ୍, ଯେନ୍ମାନେ ନିଜର ସ୍ୱାମୀ ସାଙ୍ଗେ ଭେଟ ହେବାର ଚାହୁଁଛ, ଯେନ୍ମାନେ ନିଜକେ ପବିତ୍ର ଜୀବନ କାଟବାର ଲାଗି ବନେଇଛ, ନିଜକେ ପ୍ରଭୁଙ୍କ ଲାଗି ଯୋଗ୍ୟ କରିଛ, ସେମାନେ ନିଜେ ଠିଆ ହୁଅ।